ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଆମେ ଆମର୍ ପ୍ରିଭିୟସ୍ କ୍ଲାସ୍ର ପାର୍ଟ 2 ପଢ଼ମା, ଯେନ୍ଥିରେ ଆମେ ଇଣ୍ଟରଗେଟିଭ୍ ପ୍ରୋନାଉନ୍ ବାବଦରେ ଆମେ ପଢ଼ୁଥିନା, ଆଉ ଇଣ୍ଟରଗେଟିଭ୍ ପ୍ରୋନାଉନ୍ ମାନେ ହୁ ଆଉ ହୁମ୍‌କେ ଅଲରେଡ଼ି ଆମେ ଡିସ୍କସ୍ କରିଥିନା। ଆଜି ଆମେ ଦେଖମା ଯେନ୍ଟା ବାକି ରହିଯାଇଛେ, ହୁଜ୍, which ଆଉ ହ୍ୱାଟ୍ ବାବଦରେ। ତ ଇ ପାଞ୍ଚଟା ଥିଲେ ଆମର୍ କାଣା? ଇଣ୍ଟରଗେଟିଭ୍ ପ୍ରୋନାଉନ୍। କାଣା? ହୁ, ହୁମ୍, ହୁଜ୍, which ଆଉ ହ୍ୱାଟ୍। ତ ଇ ପାଞ୍ଚଟା ଯେନ୍ ଆମର୍ ଇଣ୍ଟରଗେଟିଭ୍ ପ୍ରୋନାଉନ୍ ଆନ୍, ସେଟାକେ ମୁଇଁ ପ୍ରିଭିୟସ୍ କ୍ଲାସ୍ରେ ତାକର୍ ବେସିକ୍ ଇଣ୍ଟ୍ରୋଡକ୍ସନ୍ଟା ଦେଇ ଦେଇଥିନି। ଆଜି ଆମେ ଜାନମା ତାର୍ ବ୍ୟବହାରଟା, ଆଉ ସେ ବ୍ୟବହାର ଭିତରେ ବି ପହଲା କ୍ଲାସ୍ରେ ମୁଇଁ ହୁ ଆଉ ହୁମ୍‌ର ବତେଇ ସାରିଥିନି, ଆଉ ଆଜି ଆମେ ଦେଖମା ହୁଜ୍, which ଆଉ ହ୍ୱାଟ୍। ଯେନ୍ତାକି ଆମେ ଜାନିଛୁଁ ଯେ ଇଣ୍ଟରଗେଟିଭ୍ ପ୍ରୋନାଉନ୍ ମାନେ ପ୍ରଶ୍ନ କରବାର୍ ଲାଗି ବ୍ୟବହାର ହେସନ୍। ତ ଆମେ ସେ ପ୍ରଶ୍ନ କରବାରଟା କେନ୍ତେ, ଆମେ କେନ୍ଟାକେ କେନ୍ଥିରେ ପ୍ରଶ୍ନ କରଲେ ଆମେ ଜାନମା, ସେଟା ଆମେ ଶିଖମା। ତ ପହଲା ଲେଖି ଦଉଛେ ମୁଇଁ ଇଣ୍ଟରଗେଟିଭ୍ ପ୍ରୋନାଉନ୍। ଆମେ କାଣା ଜାନିଥିନା? ହୁ, ହୁମ୍, which, what ଆଉ ହୁଜ୍। ଇ ପାଞ୍ଚଟା ହେଲେ ଆମର୍ କାଣା? ଇଣ୍ଟରଗେଟିଭ୍ ପ୍ରୋନାଉନ୍ସ। ତ ଆମେ ହୁ ଆଉ ହୁମ୍‌କେ ପଢ଼ିଥିଲା, ଜାନିଥିଲା ତାର୍ ବ୍ୟବହାରଟା, ଆଉ ବାକ୍ୟରେ ତାର୍ କେନ୍ ପ୍ରକାରେ ବ୍ୟବହାରଟା ଆମେ ଦେଖିଥିନା। ତ ଯେତେବେଲେ କର୍ତ୍ତା ବାବଦରେ ଜାନବାର୍ ଥିସି, ସବଜେକ୍ଟ ବାବଦରେ ଜାନବାର୍ ଥିସି ବୋଇଲେ ଆମେ ହୁକେ ବ୍ୟବହାର କରସୁଁ, ଯେନ୍ଟାକି ଆମର୍ ପର୍ସନ୍ ଥିବା। ଆଉ ଯେତେବେଲେ ଆମେ ହୁମ୍‌କେ ବ୍ୟବହାର କରସୁଁ, ସେତେବେଲେ ପର୍ସନ୍ ତ ଥିବା, ଲେକିନ୍ ସେଟା ଅବଜେକ୍ଟ ହିସାବେ ବ୍ୟବହାର ହେଇଥିବା। ଅର୍ଥାତ୍ ବାକ୍ୟରେ ଯଦି ଆମକେ ଅବଜେକ୍ଟକେ ଜାନବାର୍ ଅଛି ବୋଇଲେ ଆମେ ହୁମ୍‌କେ ବ୍ୟବହାର କରସୁଁ, ଆଉ ସବଜେକ୍ଟକେ ଜାନବାର୍ ଅଛି ବୋଇଲେ ହୁକେ ବ୍ୟବହାର କରସୁଁ। ଆଉ ଆମେ ଇଟା ବି ଜାନିଥିନା କି ଯେନ୍ ହୁ ଆଉ ହୁମ୍‌ଟା ପର୍ସନ୍ ଲାଗି ବ୍ୟବହାର ହେସି, କେନ୍ସି ଥିଙ୍ଗସ୍, କେନ୍ସି ଜିନିଷ୍ ପତର୍ ଲାଗି ବ୍ୟବହାର ନି ହୁଏ। ଆମେ କାଣା କି ଗୁଟେ ପର୍ସନ୍ କିଏ, କାହାକେ ଜାନବାର୍ ଲାଗି ହେଲେ ଆମେ ହୁ ଆଉ ହୁମ୍‌କେ ବ୍ୟବହାର କରସୁଁ। ହୁ ଆମେ ସବଜେକ୍ଟ ଲାଗି ଆଉ ହୁମ୍ ଆମେ ଅବଜେକ୍ଟ ଲାଗି। ତ ଇ ଦୁଇଟା ଆମେ କମ୍ପ୍ଲିଟ୍ କରିଥିନା। ଆଜି ଆମେ ଦେଖମା which, what ଆଉ ହୁଜ୍‌ର ବ୍ୟବହାର। ଆଉ ଇ ଯେନ୍ ପ୍ରଶ୍ନବାଚକ ଶବ୍ଦ ରହିଛେ, ଇ ଯେନ୍ ପ୍ରଶ୍ନ କରବାର୍ ଲାଗି ଯେନ୍ ଶବ୍ଦ ଗୁଡ଼ିକ ଅଛି, ତ ଇ ଶବ୍ଦ ଗୁଡ଼ିକ ଆମେ କେନ୍ କଣ୍ଡିସନରେ, କେନ୍ ପ୍ରକାରେ ଆମେ ସେଟାକେ ପ୍ରଶ୍ନ କରସୁଁ ଆଉ ଜାନବାର୍ ଲାଗି ଚେଷ୍ଟା କରସୁଁ। ମୁଇଁ ପ୍ରିଭିୟସ୍ କ୍ଲାସ୍ରେ ବି ବତେଇଥିନି କି ହୁଟା ଆମର୍ ପର୍ସନ୍ ଲାଗି ବ୍ୟବହାର ହେସି, ଇଟା ବି ପର୍ସନ୍ ଲାଗି ବ୍ୟବହାର ହେସି, ବଟ୍ ଇଟା ଅବଜେକ୍ଟିଭ୍ ହେ ଆଉ ଇଟା ସବଜେକ୍ଟିଭ୍ ହେ। ହୁଇଚ୍‌ଟା ଥିଙ୍ଗସ୍ ଲାଗି ବ୍ୟବହାର କରସୁଁ ଆମେ, ଆଉ ପର୍ସନ୍ ଲାଗି ବ୍ୟବହାର କରସୁଁ, ଆଉ ଏନିମଲ୍ ଲାଗି ବି ବ୍ୟବହାର କରସୁଁ। ହ୍ୱାଟ୍‌ଟା ଆଇଡ଼ିଆ ଅର୍ କନସେପ୍ଟ, ଆଉ କାଣା ଥିଙ୍ଗସ୍ ଲାଗି। ହ୍ୱାଟ୍ ଯଦି ଥିଙ୍ଗସ୍ ଲାଗି ବ୍ୟବହାର ହେସି, ତ ହୁଇଚ୍ କିନ୍ତୁ ଥିଙ୍ଗସ୍ ଲାଗି ବ୍ୟବହାର ହେସି? ଦୁଇଟା ଥିଙ୍ଗସ୍ ଲାଗି ବ୍ୟବହାର ହେସି। ଆମେ ପହଲା ଏଇଟା ପଢ଼ି ସାରିଲା ପରେ ଲାଷ୍ଟକେ ମୁଇଁ ତାର୍ ବାବଦରେ ବତାମି କି ଦୁଇଟା ଥିଙ୍ଗସ୍‌ରେ କେନ୍ ପ୍ରକାର ବ୍ୟବହାର ହେସି। ଦୁଇଟା ଥିଙ୍ଗସ୍ ଲାଗି ବ୍ୟବହାର ହେସି, ବଟ୍ ଆମେ କେନ୍ ଜାଗାନ ହୁଇଚ୍‌କେ ୟୁଜ୍ କର୍ମା ଆଉ କେନ୍ ଜାଗାନ ହ୍ୱାଟ୍‌କେ ୟୁଜ୍ କର୍ମା ପ୍ରଶ୍ନ ପଚରାବାର୍ ଲାଗି, ସେଟା ଆମେ ଦେଖମା। ତାରପରେ ହୁଜ୍‌ଟା ଆମର୍ ପୋଜେସନ୍ ଲାଗି ଆମେ ବ୍ୟବହାର କରସୁଁ। ଯଦି କେନ୍ସି ବ୍ୟକ୍ତିର ଅଧିକାରକେ, ତାର୍ ଅଧିକାର କ୍ଷେତ୍ରକେ ଦେଖାବାର ଅଛେ କିମ୍ବା ମାଲିକାନାକେ ଦେଖାବାର ଅଛେ କି ଓନରସିପ୍‌କେ ଯଦି ଦେଖାବାର ଅଛେ ବୋଇଲେ ଆମେ, କି ଜାନବାର ଅଛେ ବୋଇଲେ ଆମେ କାଣା କର୍ମା? ହୁଜ୍‌କେ ବ୍ୟବହାର କରସୁଁ, ଓନରସିପ୍। ହେଲା। ତାରପରେ ଆଉ ଏଟା ବି ବତେଇଥିନି କି ଯେନ୍ ପାଞ୍ଚଟା ଇଣ୍ଟରଗେଟିଭ୍ ପ୍ରୋନାଉନ୍ ଅଛନ୍, ଇ ପାଞ୍ଚ ପ୍ରୋନାଉନ୍ ଗୁଡ଼ିକ ହୁମ୍‌କେ ଛାଡ଼ିକରି ବାକି ସବୁ କେନ୍ କେନ୍ଥିରେ ବ୍ୟବହାର ହେଇପାରବେ? ସବଜେକ୍ଟରେ ବି ହେଇପାରବେ ଆଉ ଅବଜେକ୍ଟରେ ବି ହେଇପାରବେ। ଏଟା ବି କାଣା ହେଇଯିବା? ହୁମ୍‌କେ ଛାଡ଼ିଦେମା ବୋଇଲେ ଏଟା ସବଜେକ୍ଟ ଲାଗି ବ୍ୟବହାର ହେବା, ଏଟା ଅବଜେକ୍ଟ ଲାଗି ବ୍ୟବହାର ହେବା। କିଏ? ହୁଇଚ୍‌ଟା। ହେଲା। Then what also used for both. କାଣା? ସବଜେକ୍ଟ ଆଉ ଅବଜେକ୍ଟ ଲାଗି। ତାରପରେ ହୁଜ୍ ବି ସେନ୍ତା ସବଜେକ୍ଟ ଆଉ ଅବଜେକ୍ଟ ଲାଗି ବ୍ୟବହାର ହେବା। ଖାଲି ଯେନ୍ ହୁମ୍ଟା ଅଛେ, ହୁମ୍ଟା ଆମେ ୟୁଜ୍ କରସୁଁ ଖାଲି ଓନ୍ଲି ଫର୍ ଅବଜେକ୍ଟ, ହେଲା। ଆଉ କ୍ୱେଶ୍ଚନ୍ କାଣା ଆମେ ପଚରାସୁଁ କି ଇତାର ଓଡ଼ିଆ ଆମେ ବତେଇଥି, ଇଟା ହେଲା ଆମର କିଏ, କାହାକୁ, ହେଲା, ହୁଇଚ୍, କେଉଁଟା, କେଉଁଟା ବା କେଉଁଟି ବୋଲିକରି କହିଥିନି, ହ୍ୱାଟ୍, କ'ଣ, ତାରପରେ ହୁଜ୍, କାହାର। ଇଟା ଆମର ଓଡ଼ିଆ ଆକ୍ଷରିକ ଅର୍ଥ ଥିଲା ଇ ଶବ୍ଦମାନଙ୍କର। ତ ଆମେ ଜାନ୍ନା ଇ ସବୁ ଶବ୍ଦ ଗୁଡ଼ାକ ଅବଜେକ୍ଟ ଆଉ ସବଜେକ୍ଟ ଲାଗି ବ୍ୟବହାର ହେସନ୍, ଖାଲି ହୁମ୍କେ ଛାଡ଼ି କରି। ତ ଆମେ ହୁ ଆଉ ହୁମ୍କେ ତ କମ୍ପ୍ଲିଟ୍ କରିଥିନା। ତ ଏବେ ଆମେ ଦେଖମା ହୁଇଚ୍, what, whose. ପହଲା ଆମେ ଦେଖମା ହୁଇଚ୍। ଇ ଯେନ୍ ହୁଇଚ୍ଟା ଅଛି, ହୁଇଚ୍ଟା କାହାର ଲାଗି ବ୍ୟବହାର ହେସି? ଥିଙ୍ଗସ୍ ଲାଗି ବ୍ୟବହାର ହେସି, ପର୍ସନ୍କେ ଜାନବାର୍ ଲାଗି ବ୍ୟବହାର ହେସି, ଏନିମଲ୍କେ ଜାନବାର୍ ଲାଗି ବ୍ୟବହାର ହେସି। ହେଲା, ଏଇଟା ସର୍ଟ ଫର୍ମରେ ଲେଖିଦେଇଛେ ଏନିମଲ୍ ବୋଲିକରି, ଏନିମଲ୍ ଏଲ୍ ଛାଡ଼ି ଦେବାର୍ ବୋଲେ ନାଇଁ, ମୁଇଁ ଏଇଟା ଲେଖିଦେଇଛେ ଓଭରଅଲ୍ ଗୋଟେ ଥିଙ୍ଗ ତମର ଭାବନା ଜାଗବାର୍ ଲାଗି। ତ ଦେଖ, ହୁଇଚ୍ଟା ଆମର ବ୍ୟବହାର ହେସି as a subject, as a object, ଆଉ for asking about any things, any person or any animal ବାବଦରେ ଆମେ ଯଦି ପଚରାବାର ଅଛେ, ଜାନବାର ଅଛେ ବୋଇଲେ ଆମେ ହୁଇଚ୍କେ ବ୍ୟବହାର କରସୁଁ। ତାରପରେ ଆମେ ତାର ବ୍ୟବହାରଟା ଦେଖମା ଏବେ ସେଣ୍ଟେନ୍ସରେ କେନ୍ତା ହେସି। ହୁଇଚ୍ର ଆମେ ସେଣ୍ଟେନ୍ସରେ ବ୍ୟବହାର ଦେଖମା, ସେଣ୍ଟେନ୍ସରେ ପଚରାବାରଟା ଦେଖମା କେନ୍ତା କଣ୍ଡିସନରେ। ଦେଖ, which is good? ମୁଇଁ କହେନି, which is good? Which is good? Which will arrive first? Which is correct? Which is chosen? ତ ମୁଇଁ ତମର ଆଗରେ ଚାରିଟା ସେଣ୍ଟେନ୍ସ ଲେଖିନି। ଇ ଚାରି ସେଣ୍ଟେନ୍ସରେ ଇ ଯେନ୍ ହୁଇଚ୍ଟା ବ୍ୟବହାର ହେଇଛେ, ହେଲା, କିଛି ନା କିଛି ପଚରଉଛେ। ତ ପଚରାବାର, ପ୍ରଶ୍ନ କରବାର ଶବ୍ଦ ତ ଆମର ଇଣ୍ଟରୋଗେଟିଭ୍ ପ୍ରୋନାଉନ୍। ତ ଇ ଯେନ୍ ହୁଇଚ୍ଟା କାଣା ପଚରଉଛେ? ଅର୍ଥାତ୍ ଏନ୍ତା ଲୋକ୍ ବାବଦରେ ପଚରା ହଉଛେ କି ଏନ୍ତା ଜିନିଷ୍ ବାବଦରେ ପଚରା ହଉଛେ କି ଏନ୍ତା ଥିଙ୍ଗ ବାବଦରେ ପଚରା ହଉଛେ, ଯାହାର ଦ୍ୱାରା ଆକ୍ସନଟା ହେବା, ଯାହାର ଦ୍ୱାରା ଆକ୍ସନଟା ହେବା। Which is good ବେଲେ ଇ ଜାଗାନ କିଛି ମୁଇଁ ଯେନ୍ତା ମୁଇଁ କହେମି କି apple is good। ତ ଇ ଜାଗାନ which is good ବେଲେ ମୁଇଁ ଯଦି କହେମି କି ଆପଲ୍, ବାନାନା, ତାରପରେ ଅନାର, ତାରପରେ ହେଲା, ମୁଇଁ ତିନିଟା ଫଲ୍ ଦେଇଦେନି କି ଏପ୍ସ ଦେଇଦେନି, ଅଙ୍ଗୁର ଦେଇଦେନି, ତ ମୁଇଁ ଫେର୍ ପଚରାମି, which is good କହେମି ବେଲେ ଫେର୍ ତୁମେ କାଣା କହେବ ମତେ? ଆପଲ୍ କି ଏପ୍ସ କି ବାନାନା, ଯେନ୍ଟା ହଉ ତୁମେ ଗୁଟେ କହେବ। ତ ସେଟା ଆମର କାଣା ହେଇଯିବା? ସବଜେକ୍ଟ ହେଇଯିବା। ଯେନ୍ଟା ଆମେ ଉତ୍ତରରେ କହେମା, ସେଟା ଆମର କାଣା ହେଇଯିବା? ସବଜେକ୍ଟ ହେଇଯିବା। ଫର୍ ଏକ୍ଜାମ୍ପଲ୍, ଯେନ୍ତା ମୁଇଁ ଇନ କହେନି, apple is good, ଏନ୍ତା ଯଦି କହେନି, ହେଲା, apple is good, ତ ଇ ଯେନ୍ ଆପଲ୍ଟା କାଣା ଏ? ଗୋଟେ ସବଜେକ୍ଟ ଏ। ଇ ବାକ୍ୟରେ ଆପଲ୍ଟା ଗୋଟେ ସବଜେକ୍ଟ ଏ, ଆଉ ସବଜେକ୍ଟକେ ପଚରାବାର୍ ଲାଗି ଆମେ କାଣାକେ ବ୍ୟବହାର କରନା? ହୁଇଚ୍କେ ବ୍ୟବହାର କରନା। ହୁଇଚ୍କେ ବ୍ୟବହାର କରନା ପଚରାବାର୍ ଲାଗି। ତ ଇନ ହୁଇଚ୍ କାହାର ବିଷୟରେ ପଚରୁଛେ? ସବଜେକ୍ଟ ବିଷୟରେ ପଚରୁଛେ। ସେନ୍ତା ସେକେଣ୍ଡ ସେଣ୍ଟେନ୍ସରେ ଦେଖ, which will arrive first? କିଏ ପହେଲା ପହଞ୍ଚୁଛେ, ହେଲା, କି କିଏ ପହେଲା ପହଞ୍ଚିବା? ତ ଇନ ଆମେ ଆମର୍ ମାଇଣ୍ଡରେ ଗୋଟେ ଟ୍ରେନ୍କେ କହିପାରୁଁ, ଗୋଟେ ବସ୍କେ କହିପାରୁଁ, କିମ୍ବା କେନ୍ସି ଆମର୍ ସାଙ୍ଗ ସର୍ଦ୍ଦା ଯଦି ଆସ୍ବେ ବୋଇଲେ ତାଙ୍କର୍ ପହଞ୍ଚିବାରଟାକେ ବି ଆମେ ଆମର୍ ଦିମାଗରେ ରଖିପାରୁଁ। ବଟ୍ ଆମେ ମେନସନ୍ ନି କରି, କିନ୍ତୁ ଆମେ ପ୍ରଶ୍ନ ପଚରଉଛୁଁ। ଆମର୍ ପାଖେ ତିନ୍ ଚାରିଟା ସାଙ୍ଗ ଅଛନ୍, କି ତିନ୍ ଚାରିଟା ଗାଡ଼ି ଅଛେ, କି ତିନ୍ ଚାରିଟା ଟ୍ରେନ୍ ଅଛି, ଏନ୍ତା। ତ ସେ ଭିତରୁ ଆମକେ ସେମାନେ ପହଞ୍ଚିବେ, ଗାଡ଼ି ପହଞ୍ଚିପାରେ, ଟ୍ରେନ୍ ପହଞ୍ଚିପାରେ କି ସାଙ୍ଗମାନେ ପହଞ୍ଚି ପାରନ୍। ତ ସେନ ମୁଇଁ ଯଦି କହେମି କି "Which will arrive first?" ବୋଇଲେ ସେଟା ମୁଇଁ କାହାର ବିଷୟ କହୁଛେ? ଅର୍ଥାତ୍ ଯେ ବି ପହଞ୍ଚିବା, ସେ ଆକ୍ସନ୍‌କେ ସେ ନିଜେ କରି କରି ଆସବା। ତ ସେ ଆକ୍ସନ୍ କରଲା ଲୋକ୍ ଗୁଟେ କାଣା? ଟ୍ରେନ୍ ବି ହେଇପାରେ, ଫ୍ରେଣ୍ଡ ହେଇପାରନ୍, କିମ୍ବା ବସ୍ ହେଇପାରେ। ତ ସେ ଇ ଜାଗାନ ସେମାନେ ଗୁଟେ କାଣା ଅନ୍? ସବଜେକ୍ଟ ଅନ୍। ତ ସବଜେକ୍ଟକେ ପଚରାବା ଲାଗି ଆମେ ତ ବ୍ୟବହାର କରନା ନା ହୁଇଚ୍ ବୋଲିକରି। ଫାର୍ଷ୍ଟ କେସ୍‌ରେ ଗୁଟେ ଆପଲ୍ ନେନି ବୋଇଲେ ଇଟା ଗୁଟେ ଥିଙ୍ଗସକେ ଗଲା। ସେକେଣ୍ଡ ସେଣ୍ଟେନ୍ସରେ ମୁଇଁ ଯଦି ଟ୍ରେନ୍ କହେମି ବୋଇଲେ ଟ୍ରେନ୍ ବି ଗୁଟେ ଥିଙ୍ଗସକେ ଯିବା। ଆମର୍ ସେନ୍ସଟା କାଣା? ଆମେ ଗୁଟେ ଥିଙ୍ଗସ ଲାଗି ୟୁଜ୍ କରନା। ତାରପରେ "Which is correct?" ହେଲା, "Which is correct?" ଇନ ଆମେ ଯଦି ପର୍ସନ୍ ହିସାବେ ଗୁଟେ ଥିଙ୍କିଂ ନେମା, ଯେନ୍ତା କି କିଏ ଠିକ୍ ହେ, ଏନ୍ତା ଯଦି କହେନା, ଭାବି ଦିଅ ଗୁଟେ ଝଗଡ଼ାଟେ ଲାଗିଛୁଁ, ସେ ଝଗଡ଼ା ଭିତରେ ଦୁଇ ଚାରିଟା ସାଙ୍ଗ ଲାଗିଛନ୍, ସେନକା ଗୋପାଲ, ହରି ଦୁଇଟା ପିଲା ଅଛନ୍, ଦୁହି ଭିତରୁ କିଏ ଠିକ୍ ହେ, ହେଲା, କରେକ୍ଟ କିଏ, କିଏ ଭୁଲ କଥା ନି କହେବାର୍। ତ ସେ ଭିତରେ ମୁଇଁ ସେମାନକେ ମୁଇଁ ଯେନ୍ ପଚରଉଛେଁ, ସେଟା କାଣା? ପର୍ସନ୍‌କେ ପଚରଉଛେଁ, "Which is correct?" ଆମର୍ ଆନ୍ସର୍‌ରେ କାଣା ହେବା? ୟା ତ ଗୋପାଲ ହେଇପାରେ, ୟା ତ ହରି ହେଇପାରେ। ଯଦି ହରି କରେକ୍ଟ ଅଛେ ବୋଇଲେ ହରିର ନାଁ ୟୁଜ୍ କର୍ମା, ତ "Hari is correct" ବୋଲିକରି କହେମି ମୁଇଁ ଇନ। କାଣା କହେମି? "Hari is correct." ତ ଇ ଯେନ୍ ହରିଟା ଆସ୍ଲା, ଇ ହରିଟା ଗୁଟେ କାଣା ଏ? ପର୍ସନ୍। ମୁଇଁ ପହଲାନ କହିଥିନି କି ଯେନ୍ ହୁଇଚ୍‌ଟା ଆମେ ପର୍ସନ୍ ଲାଗି ବ୍ୟବହାର କରସୁଁ, ଥିଙ୍ଗସ୍ ଲାଗି କରସୁଁ। ହେଲା, ତ ଆମେ କାଣା କହେନା? "Hari is correct." ତ ହରି ବାବଦରେ ହିଁ ଜାନବାର ଅଛି, ହେଲା, ହରି ବାବଦରେ ହିଁ ଜାନବାର ଅଛି ବୋଇଲେ "Which is correct?" ବୋଲିକରି ଆମେ କହେନା। ଆଉ ଇତାର ପଛାଡ଼େ ଖାଲି ହରି ଏକଲା ନିନ, କାରଣ ସେ ଝଗଡ଼ାରେ ଦୁଇ ଜଣ ଅଛନ୍, ଦୁଇ ଜଣ ଅଛନ୍। ତ ଆମର୍ ପାଖେ ଚଏସେସ୍ ଅଛି, ତ ଆମେ କାହାକେ ବାଛମା? ତାର୍ ମାନେ ଏନ୍ତା ନିନ କି ଗୁଟେ ବ୍ୟକ୍ତି ଖାଲି ନେ, ଗୁଟେ ବ୍ୟକ୍ତି ଯଦି ଥିତା ବୋଇଲେ ହୁ ବ୍ୟବହାର ହେଇଥିତା, ହେଲା, "Who is correct?" ବୋଲି ଦେଇଥିତା। ସେନ ଯଦି ତିନ୍ ଚାରି ଜଣ ଅଛନ୍, ଲିମିଟ୍‌ରେ ଲୋକ୍ ଅଛନ୍, ଆଉ ଆମକେ ବାଛବାର୍ ପଡୁଛେ କି ବାଛବାର୍‌ଟା ଜାନବାର୍ ଅଛି କି ସେ ଭିତରୁ କିଏ, ବୋଇଲେ ଫିର୍ ଆମେ ହରିକେ ୟୁଜ୍ କର୍ମା ପର୍ସନ୍ ଲାଗି, ହେଲା। ଅଦରୱାଇଜ୍ କାଣା ଲାଗିଥିତା? ହୁ ଲାଗିଥିତା। ଯଦି ଗୁଟେ ବ୍ୟକ୍ତି ହିଁ ଅଛନ୍ ବୋଇଲେ ସେ ଜାଗାନ ଫିର୍ ପର୍ସନ୍ ଲାଗି ଆମେ ହୁକେ ବ୍ୟବହାର କରିଥିତା, ହୁଇଚ୍‌କେ ଆମେ କନସିଡର ନି କରିଥିତା। ତାହେଲେ ତ ଦେଖ, "Which is chosen?" ଇ ଜାଗାରେ ଯଦି ଆମେ ଗୁଟେ ଏନିମଲ୍‌ର ସେନ୍ସ ନେମା, ଏନିମଲ୍, ହେଲା, ପଶୁ ପକ୍ଷୀ, ତ ଆମେ ଯଦି ଏନ୍ତା ନେମା କି ଭାବି ଦିଅ, "Which is chosen?" ଭାବି ଦିଅ ତମର ସାଙ୍ଗଟେ ମାର୍କେଟକେ ଯାଇଛେ, ଆଉ ତାକେ ଗୁଟେ ପେଟ୍ ଏନିମଲ୍ ଆନବାର ଅଛେ। ପେଟ୍ ଏନିମଲ୍ ବୋଇଲେ ପୋଷା, ମାନେ ପୁଷବାର୍ ଲାଗି ଯେନ୍ଟା ବି, ଯେନ୍ତା ଆମେ ପ୍ୟାରଟ୍‌କେ ପୁଷସୁଁ, ଡଗ୍‌କେ ପୁଷସୁଁ, କ୍ୟାଟ୍‌କେ ପୁଷସୁଁ, ତ ଇମାନେ ଆମର୍ କାଣା? ଗୃହପାଳିତ ପଶୁ ଆନ୍। ତ ଇ ପେଟ୍ ଏନିମଲ୍ ବୋଇଲେ ଗୃହପାଳିତ ପଶୁ। ତ ଇ ଜାଗାନ ସେନ୍ସରେ "Which is chosen?" ଭାବି ଦିଅ ଦୁଇଟା ସାଙ୍ଗ ଯାଇଛ, ସେ ଗୁଟେ ସାଙ୍ଗଟେ ପଲାଲା ଅଲଗା ଦୁକାନ ଗୁଟେ ନିକେ, ଆଉ କହେଲା, "ତୁଇ ଘିନୁଥା, ମୁଇଁ ଆସୁଛେଁ।" ତ ସେ ଭିତରେ ଆଏବାର୍ ଭିତରେ ଯେନ୍ ପେଟ୍ ଏନିମଲ୍ ମତେ ଘିନବାର୍ ଅଛି, ହେଲା, ପୁଷବାର୍ ଲାଗି, ମୁଇଁ କ୍ୟାଟ୍ କି ଡଗ୍ କି ମତେ ପ୍ୟାରଟ୍ ଆନବାର୍ ଅଛି, ମୁଇଁ ଅଲରେଡ଼ି ବାଛିକି ରଖି ସାରିଲିନ। ତ ସେ ପଚରାଲା, ସେ ମତେ ପଚରାଲା, ସେ କାଣା କହେଲା? "Which is chosen?" କେନ୍ଟାକେ ବଛା ହେଲା ବୋଲିକରି। ତ ତାର୍ ସେ କେନ୍ଟାର ପଛାଡ଼େ ଇଣ୍ଟେନ୍ସ କାଣା ଅଛେ? କାଣା ଅଛେ? ଏନିମଲ୍‌ର ଅଛେ। ତ ଏନିମଲ୍‌ର ବାବଦରେ ଆମେ ଯଦି କ୍ୱେଶ୍ଚନ୍ କରୁଛୁଁ ବୋଇଲେ ଆମେ ଫିର୍ ହୁଇଚ୍‌କେ ଆନମା। କାଣାକେ ଆନମା? ହୁଇଚ୍‌କେ ଆନମା। ତ ଏନ ଦେଖିପାରୁଛ, ଆମର ଯେନ୍ ଇ ତିନି ପ୍ରକାର, ଥିଙ୍ଗ, ପର୍ସନ୍, ଏନିମଲ୍, ହେଲା, ଏନିମଲ୍। ତ ଇ ଯେନ୍ ତିନିଟାର ଲାଗି ଆମେ ହୁଇଚ୍‌କେ ଏନ ବ୍ୟବହାର କରି କରି ଦେଖାନା। ଆଉ ଇଟା, ଇ ହୁଇଚ୍‌ଟା ସବୁବେଲେ ଗୁଟେ ସବଜେକ୍ଟ ଲାଗି ବ୍ୟବହାର ହେଇଛେ, ହେଲା। ଇନକା ସବୁଥି, ସବୁବେଲେ ସରି, ଇଟା ସବୁଥି ସବଜେକ୍ଟ ହିସାବେ ଆମେ ଜାନବାର୍ ଲାଗି ବ୍ୟବହାର କରିଛୁଁ। ଇନ ଯେନ୍ତା ମୁଇଁ କହେମି କି "The cat is chosen", ହେଲା, କ୍ୟାଟ୍‌କେ ବଛା ହେଇଛେ ବୋଲିକରି, ହେଲା, କ୍ୟାଟ୍‌କେ ବଛା ହେଇଛେ ବୋଲିକରି ଆମେ କହେନା କି "The cat is chosen." ତ ଇନ ହୁଇଚ୍ ବୋଇଲେ କାଣା, ତାର୍ ଉତ୍ତରରେ କାଣା ଆସୁଛେ? The cat. ତ ଦ କ୍ୟାଟ୍ ଇ ସେଣ୍ଟେନ୍ସର ସବଜେକ୍ଟ ତ ହେ ନା, ତ ସବଜେକ୍ଟକେ ଜାନବାର୍ ଲାଗି ଆମେ କାଣା କନା? ହୁଇଚ୍‌କେ ବ୍ୟବହାର କନା, ହେଲା, ପ୍ରଶ୍ନ ପଚରାନା। ଆଉ ଇଟା ଆମର୍ ସବୁ ସବଜେକ୍ଟିଭ କେସ୍ ହେ। ତାରପରେ ଦେଖ ଅବଜେକ୍ଟିଭ କେସ୍, କାହାରଟା? ହୁଇଚ୍‌ର ଅବଜେକ୍ଟିଭ କେସ୍। ଆମେ କାଣା କରସୁଁ? ପ୍ଲସ୍ ଇନ ଆମେ କାଣା କର୍ମା? ହେଲା, ଆମେ ପ୍ଲସ୍ ଇନ କାଣା କର୍ମା? କେନ୍ସି ପର୍ସନ୍ ଆନି ପକାମା, ତାରପରେ ଅବଜେକ୍ଟିଭ ପ୍ଲସ୍ ପର୍ସନ୍ ଆନି ପକାମା, ଥିଙ୍ଗସ୍ ଆନମା, କି ଏନିମଲ୍ ଆନି ପକାମା। ତ ଡାଇରେକ୍ଟ ୟୁଜ୍ ଯଦି କରିଦେମା, ହେଲା, ଯଦି ଆନମା ବେଲେ ଫିର୍ ଦେଖ, ଇଟା ଅବଜେକ୍ଟ ହେବା, ଯେନ୍ତା "Which did you choose?" ସେ ମତେ ପଚରୁଛେ କି "Which did you choose?" "Which did you choose?" ହେନ୍ତା ନି କହି, ଇନ ପଚରିଛେ "Which did you choose?" ତ ଇ ଯେନ୍ ହ୍ୱିଚ୍ଟା ଇନ ବ୍ୟବହାର ହଉଛେ, ଇନ ଅବଜେକ୍ଟ ଲାଗି ବ୍ୟବହାର ହଉଛେ। କେନ୍ତା ଅବଜେକ୍ଟ ଲାଗି ବ୍ୟବହାର ହଉଛେ? ଦେଖ, you choose, ଅର୍ଥାତ୍ ତୁମେ ବାଛଲନ, ତୁମେ ବାଛି ସାରଲନ ବୋଲେ ମେନ୍ ବାଛବାର କାମଟା କାହାର ହଉଛେ? ୟୁର ହଉଛେ। ତ ମେନ୍ କାମ କରବାର ଲୋକ୍ କିଏ? ୟୁ ଏ। ସେ କାଣାକେ ବାଛିଛେ? ଜାଣା ବି ଏ, X, Y, Z, ସେଟା ଜାଣା ବି ଏ, ପ୍ୟାରଟ୍ ଏ, ଡଗ୍ ଏ, କ୍ୟାଟ୍ ଏ, ଜାଣା ବି ଏ। ତ ମେନ୍ କାଣା ଏ? You choose. ଇତାର ଯଦି ଆନ୍ସରଟା ବି ଆମେ ଯଦି ବନେଇ ଦେଖମା, ତ କାଣା ହେଇଯିବା? You choosed You choosed the cat. ଆମେ କାଣା ଲେଖନା? You choosed the cat. ତ ମୁଇଁ କାଣାକେ ବାଛଲି? ସେ ମତେ କହୁଛେ କି ତୁମେ କାଣା ବାଛଲ? ଦ କ୍ୟାଟ୍। କି ମୁଇଁ ଇନ ଏନ୍ତା ବି କହେମି, I choosed the cat. ତ ମୁଇଁ କ୍ୟାଟ୍କେ ବାଛଲି। ତ ଇ ଯେନ୍ କ୍ୟାଟ୍ଟା ଆମେ ଜାନବାର ଅଛି ବୋଇଲେ ଆମେ କାଣା ବୋଲି ପ୍ରଶ୍ନ କର୍ମା? ସେଟା ଆକ୍ଚୁଆଲିରେ ଗୋଟେ ପ୍ୟାରଟ୍କେ କି କ୍ୟାଟ୍କେ କି ଡଗ୍କେ ବଛା ହେଲା ବୋଲିକରି ଆମେ ହ୍ୱିଚ୍ ବ୍ୟବହାର କର୍ମା। ଆମେ କାଣା ପ୍ରଶ୍ନ କଲେ ଆମକେ ଅବଜେକ୍ଟ ମିଲବା? ହ୍ୱିଚ୍। ତ ମୁଇଁ କ୍ୱେଶ୍ଚନ୍ କାଣା କଲି? Which did you choose? ଆମେ କାଣା ବ୍ୟବହାର କର୍ମା? Which did you choose? ତ ଆମେ ଜାନ୍ନା ଇ ଯେନ୍ ହ୍ୱିଚ୍ଟା ଇଟା କାହାର ଥି ଲାଗି ବ୍ୟବହାର ହେଇଛେ? ଅବଜେକ୍ଟ ଲାଗି। ଆଉ ଗୋଟେ ସେଣ୍ଟେନ୍ସ ଦେଖ, Which do you need? ଦେଖ, which do you need? ତମେ କାଣା ଆବଶ୍ୟକ କରବ? ହେଲା, ତମେ କାଣା ଆବଶ୍ୟକ, ତମକେ କାଣା ଲାଗୁଛେ ଦରକାର ବୋଲିକରି। ତ ଇନ କାଣା ହେଇଯିବା? I need I need cloth. ହେଲା, ମୁଇଁ କହେନି I need cloth, ମତେ କପଡ଼ା ଦରକାର, ମତେ କପଡ଼ାର ଆବଶ୍ୟକ ଅଛି। ତ ଇନ ଯେନ୍ ହ୍ୱିଚ୍ ବୋଇଲି, ତ ହ୍ୱିଚ୍ କହେବାର୍ ଆଗନୁ, ମୋର୍ ସାଙ୍ଗକେ କହେବାର୍ ଆଗନୁ, ମୁଇଁ ମୋର୍ ସାଙ୍ଗର ଆଗରେ ଚାର୍ ପାଞ୍ଚଟା ଜିନିଷ୍ ରଖିଦେନି। ତାହାକେ ଗୁଟେ ହାତେ ମୋବାଇଲ୍ ଦେନି, ଗୁଟେ ହାତେ ଲ୍ୟାପଟପ୍ ଦେନି, ଗୁଟେ ହାତେ କପଡ଼ା ଦେନି, ଗୁଟେ ହାତେ ପେନ୍ ଦେନି, ଗୁଟେ ହାତେ ଅଲଗା ଆଉ ଗୁଟେ ଜିନିଷଟେ ଦେନି। ଲେକିନ୍ ଇହାଦେ ଥଣ୍ଡାର ସମୟ ଆଏ, ଥଣ୍ଡା ଲାଗୁଛେ, ତ ତାହାକେ ଦରକାର କାଣା? କ୍ଲଥ୍, କପଡ଼ା ଦରକାର। ତ ସେ ବିଚରା କାଣା ଆବଶ୍ୟକ କରବା? କ୍ଲଥ୍ ଆବଶ୍ୟକ କରବା। ତ ମୁଇଁ ପହେଲା ତାହାକେ ଚଏସେସ୍ ଦେନି, ସେ ଚଏସେସ୍ ଭିତରୁ ମୁଇଁ ଫେର୍ ପଚରାନି କି which do you need? ତମକେ କାଣା ଆବଶ୍ୟକ ଅଛି? ତ ସେ ଚୁଜ୍ କଲା କାଣାକେ? କପଡ଼ାକେ। ତ I need cloth. ଆଉ ଗୁଟେ ସାଙ୍ଗଟେ ପଲେଇ ଆସଲା, ସେ ପଚରାଲା କାଣା ବୋଲିକରି କି which he, ଆଚ୍ଛା, which did he take? ସେ କାଣା କହେଲା? ଗୁଟେ ସାଙ୍ଗଟେ ପଲେଇ ଆସଲା, which did he take? ତ ଇ ଯେନ୍ ହ୍ୱିଚ୍ଟା ଇହାଦେ କାଣା ନେଇଛେ ବୋଲି ଯେନ୍ ପଚରା ହଉଛେ, ତ ଇ ଯେନ୍ ହିଟା ସେ କାଣା ନେଲା? କ୍ଲଥ୍ ନେଲା। ତ ଇ କ୍ଲଥ୍କେ ଜାନବାର୍ ଲାଗି ହ୍ୱିଚ୍ ବ୍ୟବହାର ହେଇଛେ। ସେ ମୋର୍ ଆଉ ଗୁଟେ ସାଙ୍ଗଟେ କହୁଛେ, I need cloth, which do you need? ଇଟା ଯିଏ ଅଫର୍ କରୁଛେ ସେ କହେଲା। ତ ଇଟା କାଣା? ଅଲରେଡ଼ି ଗୁଟେ କାମ କରବାର୍ ଲୋକ୍ ଅଛେ, କିଏ? ୟୁ। ଇଥିରେ ବି ୟୁ, ଇ ଜାଗାନ ହି, ହେଲା, ଇନ ଆଇ, ଇଟା ତ ତାର୍ ଆନ୍ସରେବଲ୍ ସେଣ୍ଟେନ୍ସ ଏ। ତ ଅଲରେଡ଼ି ଏକ୍ସନ୍ କରବାର୍ ଲୋକ୍ ଅଛନ୍, ମେନ୍ ଏକ୍ସନ୍ କରବାର୍ ଲୋକକେ ଡୁଅର୍ କହେସନ୍, ଆଉ ଡୁଅର୍ ଗୁଟେ ସବଜେକ୍ଟ ଏ। କିନ୍ତୁ ଇନ ଇ ହ୍ୱିଚ୍ଟା ଅବଜେକ୍ଟ ହିସାବେ ବ୍ୟବହାର ହେଇଛେ। ଠିକ୍ ଅଛେ, ତ ଇଟା ଆମେ ଜାନା ସବଜେକ୍ଟ ୟୁଜେସ୍ ଆଉ ଅବଜେକ୍ଟ ୟୁଜେସ୍ ଅଫ୍ ବୋଥ୍। ତ ମୁଇଁ ଡେସ୍କ୍ରିପସନ୍ରେ ଇତାର୍ ଆଉ ସିମିଲାର ସେଣ୍ଟେନ୍ସ ଦେଇଦେମି, ଯେନ୍ଟା ତମେ ନୋଟ୍ ବି କରି ପକାବ ଆଉ ତମକେ, କାଣା କହେସନ୍ ଏଟା, ପ୍ରାକ୍ଟିସ୍ ଲାଗି ବହୁତ ଜରୁରୀ ବି ଏ। ତ ମୁଇଁ ଏଥିରେ 10-10ଟା ହ୍ୱିଚ୍ର subjective use and objective use ମୁଇଁ ପ୍ରୋଭାଇଡ଼ କରିଦେମି, ହେଲା, ଡେସ୍କ୍ରିପସନ୍ରେ। ଡେସ୍କ୍ରିପସନ୍କେ ତମେ କ୍ଲିକ୍ କଲେ ହେଥିରେ ଲିଷ୍ଟ ଆସିଯିବା, ତମେ ଦେଖବ। ତ ଆମର ହୁଇଚ୍ ସରଲା, ତାରପରେ ଆମେ ଦେଖମା ହ୍ୱାଟ୍। ଦେଖ, ଆମେ ଦେଖମା କାଣା? ହ୍ୱାଟ୍। ହ୍ୱାଟ୍ଟା ବ୍ୟବହାର ହେସି ଖାଲି ଥିଙ୍ଗସ୍ ମାନକେ ଜାନବାର୍ ଲାଗି, ହେଲା। କେନ୍ସି ବି ଥିଙ୍ଗସ୍କେ ଯଦି ଜାନବାର୍ ଅଛେ ବୋଇଲେ ଆମେ ହ୍ୱାଟ୍ ବୋଲିକରି ପ୍ରଶ୍ନ କରସୁଁ। ଆଉ ଗୁଟେ ଜିନିଷ୍ କରସୁଁ, କେନ୍ସି ଆଇଡ଼ିଆ, କେନ୍ସି କନସେପ୍ଟ, କେନ୍ସି ଜିନିଷ୍, ଯେନ୍ତା ଟ୍ରୁଥ୍, ହେଲା, ସତ୍ୟ, ଟ୍ରୁଥ୍, ହ୍ୟାପିନେସ୍, ତାପରେ ସ୍ୟାଡନେସ୍, ସବୁ ଆମର ଯେତ୍କି ଯେନ୍ତା ଆମର କ୍ରିୟାବାଚକ ବିଶେଷଣ, ଇଟା ଯେନ୍ କହୁଛୁ ଆମେ, ଯେନ୍ତା ଆମର ଆକ୍ଟିଭିଟି ଗୁଡ଼ାକ ଅଛି, ଆମର କାର୍ଯ୍ୟକଳାପ ଯେନ୍ତା ଅଛି କି ଆମର ଗୁଣ ଅଛି, ଯେନ୍ତା ମୋର ଗୁଟେ ଗୁଣ ହେଲା, ଗୁଟେ କ୍ୱାଲିଟି ହେଲା, ଯେନ୍ତା କି ମତେ ସିଙ୍ଗିଂ ଭଲ୍ ଲାଗ୍ସି, ତ ମତେ ସିଙ୍ଗିଂ ଭଲ୍ ଲାଗ୍ସି, ଆକ୍ଟିଂ ଭଲ୍ ଲାଗ୍ସି, ଡ୍ୟାନ୍ସିଂ ଭଲ୍ ଲାଗ୍ସି। ତ ମୋର୍ ସାଙ୍ଗଟେ ଆସିକରି ମତେ ପଚରାଲା କି "What is your hobby?" ବଏଲା। ତ ମୁଇଁ କହେମି କି ମତେ ସିଙ୍ଗିଂ ଭଲ୍ ଲାଗ୍ସି ବୋଲିକରି। ତ ଏଇ ଯେନ୍ ସିଙ୍ଗିଂଟା ମୁଇଁ ନାଁ ଦେନି, ଗୁଟେ ଗୀତ୍ ଗାଏବାର୍ଟାକେ ସିଙ୍ଗିଂ ବୋଲିକରି କହେସନ୍। ଗୁଟେ ସାଉଣ୍ଡକେ ଗୁଟେ ମାନେ ଗୁଟେ ପ୍ରଣାଳୀରେ ଗାଏବାର୍ଟାକେ ଆମେ ସିଙ୍ଗିଂ ବୋଲି କହେସୁଁ। ତ ଏ ସିଙ୍ଗିଂ ତ ଗୁଟେ ନାଁ ଦେଇଛୁ ନା, ଗୁଟେ ଆକ୍ସନ୍କେ ଆମେ ନାଁ ଦେଇଛୁ କାଣା? ସିଙ୍ଗିଂ। ଆଉ ଗୁଟେ ଆକ୍ସନ୍କେ ଆମେ ଦେଇଛୁଁ ଆକ୍ଟିଂ। ହେନ୍ତା ଡ୍ୟାନ୍ସିଂ ଅଛେ, ଜମ୍ପିଂ ଅଛେ, ରନିଂ ଅଛେ, ଠିକ୍ ଅଛେ। ତ ତାରପରେ ଷ୍ଟେଜେସ୍ ହେଇଗଲା, ଯେନ୍ତା ଚାଇଲ୍ଡହୁଡ୍, ତମର ଓଲ୍ଡ ସମୟ ହେଲା, ଚାଇଲ୍ଡ ସମୟ ହେଲା। ତ ଇଟା ମାନେ ଯେନ୍ ଆମେ ନାଁ ଦେଇଛୁଁ, ଇ ନାଁ ବାବଦରେ ଯେତେବେଲେ ଆମେ ପଚରାମା, ଏନ୍ତା ଏନ୍ତା ଜିନିଷ୍ ମାନ ବାବଦରେ, ତ ହ୍ୱାଟ୍କେ ବ୍ୟବହାର କରସନ୍। ଆଉ ଇଟାକେ ଫେର୍ କେନ୍ତା ଆମେ ଜାନିକରି ଆମେ କହେସୁଁ କି ଆବଷ୍ଟ୍ରାକ୍ଟ ଥିଙ୍ଗ ବୋଲିକରି କହେସୁଁ। ଆବଷ୍ଟ୍ରାକ୍ଟ ଥିଙ୍ଗ ବୋଇଲେ ଆମେ ତାହାକେ ଫିଜିକାଲି ଟଚ୍ ନି କରିପାରୁ, ଫିଜିକାଲି ଆମେ ତାହାକେ ସ୍ପର୍ଶ କରିକରି ମାନେ ଜାନି ନି ପାରୁ। ତ ସେଟା ଇନଟେଞ୍ଜିବଲ୍ ଏ, ଅର୍ଥାତ୍ ସେଟା କଂକ୍ରିଟ୍ ନାଇଁସେ। କଂକ୍ରିଟ୍ ବୋଇଲେ ଯେନ୍ଟା ଆମେ ଆମର୍ ଆଖି ଦ୍ୱାରା, କାନ୍ ଦ୍ୱାରା, ଆମର୍ ଟେଷ୍ଟ କରିକରି ଆମର୍ ଜିଭ୍ ଦ୍ୱାରା, ଦେନ୍ ଆମେ ଶୁଙ୍ଘି କରି, ହେଲା, କି ଦେଖିକରି ଆମେ ଯଦି କେନ୍ସି ଜିନିଷ୍କେ ଜାନି ପାରନା, ଚିହ୍ନି ପାରନା ବୋଇଲେ ସେଟା ଆମର୍ କଂକ୍ରିଟ୍ ନାଉନ୍ ଏ। ଆଉ ସେ କଂକ୍ରିଟ୍ ନାଉନ୍ଟା ବାକି ଯେନ୍ ପାଞ୍ଚଟା ପ୍ରକାର ଯେନ୍ ନାଉନ୍ ଅଛେ ସେଟା ଏ। କିନ୍ତୁ ଇ କେସ୍ରେ କାଣା ହେବା, ହ୍ୱାଟ୍ ଆମେ କାହାର୍ ଲାଗି ଆନସୁଁ? ନନ୍ ଟେଞ୍ଜିବଲ୍ ଥିଙ୍ଗସ୍ ଲାଗି, ଯେନ୍ଟାକି ଆମେ ଇ ପାଞ୍ଚ ଇନ୍ଦ୍ରିୟକେ ଆମେ ବ୍ୟବହାର କରି କରି ଜାନି ନି ପାରୁଁ, ହେଲା, ଖାଲି ଫିଲ୍ କରି ପାରସୁଁ। ଯେନ୍ତା ଟ୍ରୁଥ୍, ଟ୍ରୁଥ୍କେ ଆମେ ଫିଲ୍ କରି ପାରମା, ଯାଇକରି ସ୍ପର୍ଶ କରି ନି ପାରୁଁ। କିମ୍ବା ଯେନ୍ତା ମୁଇଁ ଯଦି ଏନ୍ତା ମାର୍କର କହେନି, ମାର୍କରକେ ମୁଇଁ ଇହାଦେ ଗୁଟେ ଟେବୁଲ୍ ଉପରେ ରଖିପାରମି, ତ ଯାଇକରି ଆମେ ସ୍ପର୍ଶ କରିପାରମା। ବଟ୍ ଟ୍ରୁଥ୍କେ ଆନିକରି ମୁଇଁ କେନ୍ ଜାଗାନ, ସତ୍ୟକେ ଆନିକରି ଗୁଟେ ଜାଗାନ ରଖି ନି ପାରେ, ହେଲା। ଯେନ୍ତା ପ୍ଲେଜର୍ ହେଲା, ଶାନ୍ତି ହେଲା, ହ୍ୟାପିନେସ୍, ଇ ମାନକେ ମାନେ ମୁଇଁ ଖସରେଇ କରି ଗୁଟେ ଏନ୍ତା ଜିନିଷ୍ ନାଇଁସେ କି ସେଟାକେ ମୁଇଁ ଧରି ପାରମି, ଛୁଇଁ ପାରମି, ଦେଖି ପାରମି କି ଶୁଙ୍ଘି ପାରମି। ତ ଇଟା ମାନେ ହେଲା ମାନେ କାଣା? ଅନଟେଞ୍ଜିବଲ୍, ହେଲା, ଟେଞ୍ଜିବଲ୍ ନାଇଁସେ। ତ ଇଟାକେ ଆବଷ୍ଟ୍ରାକ୍ଟ କନସେପ୍ଟ, ତ ଆବଷ୍ଟ୍ରାକ୍ଟ ନାଉନ୍ କହେମା। ତ ସେନ୍ତା ସବୁ ଜିନିଷ୍ ମାନେ ପଚରାବାର୍ ଲାଗି ଆମେ ଫିର୍ କାଣା କରସୁଁ? ହ୍ୱାଟ୍କେ ବ୍ୟବହାର କରସୁଁ, ହେଲା, ହ୍ୱାଟ୍କେ ବ୍ୟବହାର କରସୁଁ। ଆଉ ଗୁଟେ କାଣା? ଥିଙ୍ଗସ୍ କହିଥିନି, ଥିଙ୍ଗସ୍କେ ଜାନବାର୍ ଲାଗି ବି ଆମେ ହ୍ୱାଟ୍କେ ବ୍ୟବହାର କରସୁଁ। ତ ଦେଖ, ଆମେ ତାର୍ ପହଲା ଦେଖମା ଆମେ subjective use of what, subjective uses of what, then objective uses of ଦେଖମା, ଠିକ୍ ଅଛେ। ତ ଦେଖ, what What is going on? କାଣା ଚାଲିଛେ? What made noise? କାଣା ଆମକେ ଇନ ନଏଜ୍ କଲା? What is the problem? କେଁ ପ୍ରୋବ୍ଲେମ୍ ହେଇଛେ? What cause for accident? What cause for the accident. ମୁଇଁ ଚାରିଟା ସେଣ୍ଟେନ୍ସ ଲେଖଲି। ଚାରି ସେଣ୍ଟେନ୍ସରେ ଦେଖ, ଇ ଚାରି ସେଣ୍ଟେନ୍ସରେ ହ୍ୱାଟ୍‌କେ ମୁଇଁ ଲଗେଇ କରି ପ୍ରଶ୍ନ ପଚରେଇଛେଁ। ଆଉ ପ୍ରଶ୍ନ କାହାର ଲାଗି ପଚରେଇଛେଁ? ପ୍ରଶ୍ନ ମୁଇଁ ପଚରେଇଛେଁ ସବଜେକ୍ଟ ଲାଗି। ମୁଇଁ ମାନେ ସବଜେକ୍ଟକେ ପଚରାବାର୍ ଲାଗି ହିଁ ପ୍ରଶ୍ନ, ଜାନବାର୍ ଲାଗି ହିଁ ମୁଇଁ ପ୍ରଶ୍ନ କରିଛେଁ, "What is going on?" କାଣା ଚାଲିଛି? ହେଲା, ତ ମୁଇଁ କହେମି ଗୋଟେ ସେସନ୍ ଚାଲିଛି, କ୍ଲାସ୍ ଚାଲିଛି, "Class is going on." ଇଟା ତ ଆମର ଉତ୍ତର ବାଲା ବାକ୍ୟ ଏ। କାଣା? "Class is going on." Class ଚାଲୁଛି। ଇ କ୍ଲାସ୍ ଚାଲୁଛେ ବୋଲି ଜଣେ କହିଦେଲା, ପହେଲା ଇ କଥାକେ ନି କହିସି, ପଛେ ପଚରାଲା, ସେ ପଲେଇଗଲା, କହେଲା, "କାଣା ଚାଲିଛି?" ହେଲା, ଭିତରେ ଏକା ପଢ଼ା ହଉଛେ, ସେ ନି ଜାନି। ସେ ବ୍ୟକ୍ତିଟା ଆସଲା, ପଚରାଲା ଡାଇରେକ୍ଟ, "କାଣା ଚାଲିଛି?" ତ ଜଣେ ଆନ୍ସର୍ କଲା, କ୍ଲାସ୍ ଚାଲିଛେ ବୋଲିକରି। ତ ସେ କାଣା ଚାଲିଛେ ବୋଲିକରି ଯେନ୍ କହେଲା, ପହେଲାନୁ ସେ ଯେନ୍ତେବେଲେ ପଚରାଲା ଯେ ଜାନିପାରିଲା କି ସେ କ୍ଲାସ୍ଟା ଆମର ଗୁଟେ କାଣା? କାଣା? ଗୁଟେ ଆଇଡ଼ିଆ ଏ, କନସେପ୍ଟ ଏ। କ୍ଲାସ୍କେ ଆମେ ଗୁଟେ ଶ୍ରେଣୀ କୋଠରୀ, ବେଞ୍ଚ, ଟେବୁଲ୍, ବ୍ଲାକବୋର୍ଡ, ଟିଚର, ଷ୍ଟୁଡେଣ୍ଟସ୍, ଇମାନକେ ଆମେ ଦେଖମା। ଆଉ ସେ ତାକର୍ ପ୍ରେଜେନ୍ସକେ, ସେ ପ୍ରକାର ଆକ୍ଟିଭିଟିକେ ଆମେ କ୍ଲାସ୍ ଚାଲିଛେ ବୋଲିକରି କହେମା। କିନ୍ତୁ କ୍ଲାସ୍ ଗୁଟେ ଫିଜିକାଲ୍ ସବଷ୍ଟାନ୍ସ ନିସି କି ଯାଇକରି ଆମେ ଗୁଟେ କ୍ଲାସ୍କେ ଧରି ପକାମା, କ୍ଲାସ୍କେ ଆନିକରି ଥୋଇଦେମା, ହେନ୍ତା କରି ନି ପାରୁ। ବୁଝି ହଉଛି? ତ କ୍ଲାସ୍ଟା ଗୁଟେ କନସେପ୍ଟ ଏ, ଗୁଟେ ଆଇଡ଼ିଆ ଏ। ଆମେ ଇ ସବୁ ଜିନିଷ୍ ମାନେ ଯେତେବେଲେ ଗୁଟେ ହେସନ୍ ଆଉ ସେ ପ୍ରକାର ଆକ୍ସନ୍ ଯଦି ହେଲା ବୋଲେ ସେଟାକେ ଆମେ କ୍ଲାସ୍ ବୋଲି କହେସୁଁ, ସେସନ୍ ବୋଲି କହେସୁଁ। ତ ଇନ କାଣା ହେଇଛେ, ଇ ଜିନିଷ୍କେ ପଚରାବାର୍ ଲାଗି ହିଁ ଇ କ୍ଲାସ୍ ଚାଲୁଛେ କି ଭିତରେ କାଣା ଚାଲୁଛେ, ଆକ୍ଟିଂ ଚାଲୁଛେ କି ଡ୍ୟାନ୍ସିଂ ଚାଲୁଛେ କି ଖାନା ବନାବାଟା ଚାଲୁଛେ କି ଆଉ କିଛି ଜିନିଷ୍ ଚାଲୁଛେ ବୋଇଲେ ଆମେ ସେଟାକେ ପଚରାବାର୍ ଲାଗି ଫିର୍ କାଣା କରସୁଁ? ହ୍ୱାଟ୍କେ ବ୍ୟବହାର କରସୁଁ। ହେଲା, ତ ହ୍ୱାଟ୍କେ ବ୍ୟବହାର କରନା। ତ "What is going on?" "Class is going on." ତ କ୍ଲାସ୍ ଇ ଜାଗାନ ଆମର କାଣା ଏ? ଗୁଟେ ଆଇଡ଼ିଆ ବାଲା ଉଦାହରଣ ଏ। ଆଉ ଇନୁ ସବଜେକ୍ଟ ଏ। ଇ ବାକ୍ୟରେ କ୍ଲାସ୍ଟା ଗୁଟେ ସବଜେକ୍ଟ ଏ। ହେଲା, ହେଥିର୍ ଲାଗି ଆମେ ପ୍ରଶ୍ନ କରନା ହ୍ୱାଟ୍ ଲଗେଇକରି। ସେନ୍ତା ନେକ୍ସଟ ସେଣ୍ଟେନ୍ସରେ ଦେଖ, "What made noise here?" ହେଲା, କାଣା ଇନ ଗୁଟେ ସାଉଣ୍ଡର, ତାର୍ ମାନେ ନଏଜ୍ ବେଲେ କାଣା? ସାଉଣ୍ଡର ଯେନ୍ ମଇଲାଟା, ଯେନ୍ତା କି ରଡ଼ା କିର୍ଲା ହେବାରଟା ଆମକେ ବହୁତ ଇରିଟେଟ୍ ଫିଲ୍ କରସି। ବୋଲେ ସେଟାକେ ଆମେ, ମାନେ ଭଲ୍ ନି ଲାଗେ ସେ ଜିନିଷଟା, ତ ଆମେ ସେଟାକେ ନଏଜ୍ କହେସୁଁ। ତ ଏଇ ଯେନ୍ ନଏଜ୍ଟା ମତେ ପୁରା ମନେ ନି ଆବାର୍ ଆକ୍ଚୁଆଲି ତାର୍ ପୁରା ଆକ୍ଚୁଆଲ୍ ତାର୍ ଯେନ୍ ଅର୍ଥଟା। ତ ନଏଜ୍ ବୋଇଲେ ଆମେ ଜାନିଛୁଁ ମଇଲା ବୋଲିକରି, ହେଲା, କି ମୋର୍ ମୋବାଇଲରେ ବହୁତ ନଏଜ୍ ଲାଗିଯାଇଛେ। ନଏଜ୍ ବୋଇଲେ ଆମେ ମଇଲା ଲାଗିଛେ, ହେଁ, ଟିଭିରେ ବହୁତ ନଏଜ୍ ଅଛି, ହ୍ୱାଇଟ୍ ବୋର୍ଡ଼ରେ ଇଆଡ଼େ ପଛାଡ଼େ ପଛାଡ଼େ ଟିକେ ଟିକେ ଦେଖୁଛେ, ବହୁତ ନଏଜ୍ ହେଇଗଲାନ। ତ ମଇଲା ଇନ୍ the sense ତମେ ଜାନିଥ। ଆଉ ଇଟା ତାର୍ ଆକ୍ଷରିକ ଅର୍ଥ ଅଛି, ବଟ୍ ବୁଝବାର୍ ସେନ୍ସରେ ନଏଜ୍ ବୋଲିକରି ଦେଖ। ତ "What made noise here?" ଭାବି ଦିଅ, ଚାର୍ ପାଞ୍ଚ ଲୋକ୍ ମିଶିକରି ଇନ ଗୁଟେ ମିଟିଂଟେ କରୁଛନ୍, ଆଉ ଇଟା ଠିକ୍ ତାର୍ ସାଇଡ଼୍ରେ ଗୁଟେ କନଷ୍ଟ୍ରକ୍ସନ୍ କାମଟେ ଚାଲୁଛେ, ଯେନ୍ ଗୁଟେ ବ୍ରେକର୍ ଲଗେଇଛନ୍, ସେ ବ୍ରେକର୍ରେ ତାହାକେ ଫଟଉଛନ୍, ଗୁଟେ ବିଲ୍ଡିଂର ଲେଣ୍ଟରକେ ଫଟା ହଉଛି। ତ ସେ ଜାଗାନ ସାଉଣ୍ଡ ହଉଛି କାଣା, ତ ଘଡ଼ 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 ଏନ୍ତା କରି ସାଉଣ୍ଡ ହଉଛି। ତ ସେ ସାଉଣ୍ଡଟା ଶୁନିକରି ଇ ମିଟିଂଟା ଡିଷ୍ଟର୍ବ ହଉଛି। ତ ଇ ମିଟିଂ ଡିଷ୍ଟର୍ବ ହେଲା ବେଲେ ସେନୁ ଗୁଟେ ପର୍ସନଟେ ଉଠିକରି କହୁଛନ୍ କି ଇନ କାଣା, ଇନ କାଣା, ମାନେ ଏତେ ଖରାପ ହଉଛେ ବୋଲିକରି, କି ଏତେ ମାନେ ଖରାପ ହଉଛେ ବୋଲିକରି। ତ ଅବଭିୟସଲି ସେ ସାଉଣ୍ଡ ବାବଦରେ କହୁଛନ୍, ଲେକିନ୍ ସାଉଣ୍ଡ ବୋଲିକରି ଇନ କେନ୍ ସାଉଣ୍ଡ ବୋଲିକରି ମେନସନ୍ ନି କରାହେବାର୍। ଇନ କାଣା ନଏଜ୍ ବନଉଛେ, ହେଲା, ତ କାଣା ନଏଜ୍ ହେଲା ବୋଲିକରି କୁହାହଉଛି। ତ କାଣା ଯେନ୍ କହୁଛୁ ଆମେ, "What made noise here?" କାଣା ଇନ ମାନେ ଏତ୍କିରିଆ ଖରାପ ସାଉଣ୍ଡ? ତ ଏଇ ଯେନ୍ କାଣା ବୋଲିକରି କହୁଛୁଁ, ତ ଇଟା ପ୍ରଶ୍ନ ଆମେ କାଣା କରୁଛୁଁ ସେଥିର୍ ଲାଗି ଗୁଟେ କାଣା ଗୁଟେ ସାଉଣ୍ଡ ଲାଗି, ହେଲା, ଗୁଟେ ସାଉଣ୍ଡ ଲାଗି, ଖରାପ ସାଉଣ୍ଡ ଲାଗି, ଯେନ୍ ସାଉଣ୍ଡଟା ଆମକେ ଇରିଟେଟ୍ କରୁଛେ। ତ ମୁଇଁ ଇନ କହିପାରମି ମେସିନ୍ ସାଉଣ୍ଡ ବୋଲିକରି, ସେଟା କାଣା? ମେସିନ୍ ସାଉଣ୍ଡ ଏ। ତ ହେଲା, ଦ, ଆଚ୍ଛା, ଦ ଲେଖିଦେବି ଇନ। The machine sound, the machine sound made ନଏଜ୍। କିଏ କରୁଛେ? ମେସିନ୍ ସାଉଣ୍ଡ। ତ ସେ ଜିନିଷ୍କେ ହିଁ ପଚରାବାର୍ ଲାଗି ଆମେ ହ୍ୱାଟ୍କେ ବ୍ୟବହାର କରିଥିନା। ଥାର୍ଡ ସେଣ୍ଟେନ୍ସରେ ଦେଖ, "What is the problem?" କାଣା ପ୍ରୋବ୍ଲେମ୍ ଏ? କିଛି ଦୁଇ ଲୋକ୍ ଝଗଡ଼ା ଝଗଡ଼ି ଲାଗିଗଲେ ଆଉ ତାକର୍ ଭିତରେ ଗୁଟେ ଫାଟ ସୃଷ୍ଟି ହେଇଗଲା, ଦୁଇଟା ଝଗଡ଼ା ଲାଗିଛନ୍। ସେଇ ଝଗଡ଼ା ଲାଗିଛନ୍ ବେଲେ ତାକର୍ ଭିତରେ ଗୁଟେ କିଛି ଜିନିଷ୍ଟେ ଡିଷ୍ଟର୍ବ ହେଇଛେ। ଯଦି ତାକର୍ ଭିତରେ ସମ୍ପର୍କରେ ଯଦି କିଛି ଗୁଟେ ଆସିଛେ, ଯେନ୍ଟା କି ସେମାନକେ ପ୍ରୋବ୍ଲେମ୍ କ୍ରିଏଟ୍ କରିଛେ, ତ ସେ ଦୁଇଟା ଲାଗି ଗୁଟେ ଗୁଟେ ପ୍ରୋବ୍ଲେମ୍ ଏ। ତ ସେ ପ୍ରୋବ୍ଲେମ୍ର କାରଣ କାଣା ଏ କି କାଣା ଏ ସେ ପ୍ରୋବ୍ଲେମ୍ଟା ବୋଲିକରି ଆମେ ପଚରାମା। ତ ମୁଇଁ ହେନ୍ତା ପଚରାନି, ତ "What is the problem?" ହେଲା, ସେଟା ମିସ୍ଅଣ୍ଡରଷ୍ଟାଣ୍ଡିଂ ହେଇଥିବା, ଭୁଲ ବୁଝାମଣା ହେଇଥିବା, ତ ମିସ୍ଅଣ୍ଡରଷ୍ଟାଣ୍ଡିଂ ଆମେ କହିପାରମା, ମିସ୍ଅଣ୍ଡରଷ୍ଟାଣ୍ଡିଂ। ଅଣ୍ଡରଷ୍ଟାଣ୍ଡିଂ, ମିସ୍ଅଣ୍ଡରଷ୍ଟାଣ୍ଡ ହେଲା, ଆର୍ ନାଉନ୍ ବନାବା, "Misunderstanding is the problem." କାଣା? "Misunderstanding is the problem." ହେଲା, ଇ ପ୍ରୋବ୍ଲେମ୍ ଅଛେ ବୋଲେ ଇ ପ୍ରୋବ୍ଲେମ୍କେ ମୁଇଁ ପୁରା ଘାରି କରି ଲେଖ୍ଲା ବେଲେ ଲେଖି ଦଉଛେଁ। ତ ଦେଖ, ଇ ମିସ୍ଅଣ୍ଡରଷ୍ଟାଣ୍ଡିଂଟା, ଇଟା କାଣା ଗୁଟେ ଫିଜିକାଲ୍ ଥିଙ୍ଗ ହେ କେଁ? ନାଇଁ ସେ, ଆମର୍ କନସେପ୍ଟ, ଆଇଡ଼ିଆ ଗୁଟେ ଆମେ ବନେଇଛୁଁ ସେ ଜିନିଷ୍କେ। ତ ଏଇ ଯେନ୍ ମିସ୍ଅଣ୍ଡରଷ୍ଟାଣ୍ଡିଂ ଅଛି, ଏଇଟାକେ ଜାନବାର୍ ଲାଗି ତ ଇ ହ୍ୱାଟ୍କେ ପ୍ରୟୋଗ କରାହେଇଛେ। ତ "What is the problem?" Misunderstanding. ତାଙ୍କର୍ ଭିତରେ ଫାଟ ହେବାର୍ କାରଣ ହେଲା ମିସ୍ଅଣ୍ଡରଷ୍ଟାଣ୍ଡିଂ, ଭୁଲ ବୁଝାମଣା। ତ ଏଇ ଯେନ୍ ଭୁଲ ବୁଝାମଣା ହିଁ କାରଣ ଏ। "What cause for the accident?" ଦେଖ, "What cause for the accident?" ଭାବିଦିଅ, ବହୁତଟେ ବର୍ଷା ହଉଥିଲା ଆଉ ଜଣେ ସ୍କୁଟିଟେ ନେଇକରି ଯାଉଥିଲେ ଆଉ ରାସ୍ତାରେ ଟିକେ, ମାନେ କାଦୁଅ ଅଛି ବୋଲିକରି କାଣା ହେଲା, ସ୍ଲିପ୍ ହେଇଗଲା। ତ ବର୍ଷା ବି ହଉଥିଲା ବହୁତ ଜୋରରେ, ତ ସେ ସ୍ଲିପ୍ ହେଇଗଲେ ଆଉ ପଡ଼ିଗଲେ ଆଉ ତାଙ୍କର ଖଣ୍ଡିଆ ଖାମରା ହେଲା, ସେମାନକେ ହସ୍ପିଟାଲ ନିଆଗଲା। ତାର୍ ପରେ ଗୁଟେ କଥା ଚାଲିଛେ ଏଇଟା, ଜଣେ ପଚରଉଛନ୍ କି "What cause for the accident?" କାଣା କାରଣ ଏ ହେଲା? "What cause for the accident?" ତ ଇନ ସେ କାରଣକେ ପଚରା ହଉଛି, ତ କାରଣଟା ଗୁଟେ କାଣା ଏ? ହେଲା, କାରଣଟା କାଣା ଏ? ସେଟା ବି ଆମର ଗୁଟେ କାଣା କନସେପ୍ଟ ଏ। ତ ଆମେ କାଣା ଲଗାନା? Heavy rainfall, heavy rainfall, ବହୁତ ବର୍ଷା, is the cause. ହେଲା, "Heavy rainfall is the cause for the accident." ତ ଇ ଯେନ୍ ଇ ରେନଫଲ୍କେ ହିଁ ତ ଆମକେ ଜାନବାର ଥିଲା, ତ ତାର୍ କାରଣ କାଣା ବୋଲିକରି। ବୁଝି ହଉଛେ? ତ ଇଟା ହେଲା ଆମର ଇ ଯେନ୍ ହ୍ୱାଟ୍ଟା ବ୍ୟବହାର ହେଲା, ସବୁ ଜାଗାନ ଆମେ ସବଜେକ୍ଟକେ ଜାନବାର୍ ଲାଗି ବ୍ୟବହାର କରିଛୁଁ ହ୍ୱାଟ୍ଟା। ଆଉ ହ୍ୱାଟ୍ର ପଛାଡ଼େ ତାର୍ ଆନ୍ସରେବଲ୍ ଯେନ୍ ଶବ୍ଦ ଗୁଡ଼ିକ ଆସଲା, ସେଟା ଆମର କାଣା ଆସଲା? ହେଲା, କାଣା ଆସଲା? ଗୁଟେ ଆଇଡ଼ିଆର ହେଲା। ଦୁଇ ତିନିଟା ସେଣ୍ଟେନ୍ସ ତମେ ଥିଙ୍ଗସର ଦେଖ। What things ଲାଗି ଆମେ ଯେତେବେଲେ ୟୁଜ୍ କର୍ମା, "What fell here?" କାଣା ପଡ଼ଲା? "What broke?" କାଣା ଭାଙ୍ଗଲା? "What take?" ଆଚ୍ଛା, "What took?" କାଣା ନେଲି? ତ ଇତାର ଯେନ୍ ଆନ୍ସରଟା ଆସବା, ଗୁଟେ ଶବ୍ଦରେ ଆସବା। ଆଉ ସେ ଶବ୍ଦକେ ଆମେ ଯଦି ସେଣ୍ଟେନ୍ସ ବନାଲେ ତ ହେବା, ବଟ୍ ଇନ ଯେନ୍ "What fell here?" କାଣା ପଡ଼ଲା? ଫ୍ରୁଟ୍ସ। "What broke?" Glass, glasses. "What took?" Mobile. ଦେଖ, ଇତାର ଟିକେ ବତେଇ ଦଉଛେଁ, ଯେନ୍ତା କି କେନ୍ ସେନ୍ସରେ, କେନ୍ ସିଚୁଏସନରେ ଇଟା କୁହାହଉଛି। ଚାର୍ ପାଞ୍ଚ ଜଣ ଠିଆ ହେଇଥିଲେ। ଚାର୍ ପାଞ୍ଚ ଜଣ ଠିଆ ହେଲା ପରେ ଗୁଟେ ଗଛ ତଲେ ଠିଆ ହେଇଛନ୍, ସେ ଗଛଟା ଗୁଟେ ଆମ୍ ଗଛ ଏ। ସେ ଆମ୍ ଗଛ ନୁ ଖରା ମାସେ ଠିଆ ହେଇଛନ୍, ଆମ୍ ପାଚିଛେ ବୋଲେ ପଡ଼ଲା, ଭଟ୍ କଲା, ସାଉଣ୍ଡ ଆସଲା। ତ ସେ ସାଙ୍ଗଟା ପଚରାଲା, "What fell here?" କାଣା ଇନୁ ପଡ଼ଲା? ଆନ୍ସର୍ରେ କାଣା? ଫ୍ରୁଟ୍ସ। ଯଦି ଫ୍ରୁଟ୍ସକେ ନେଇକରି ଆମେ ଯଦି ସେଣ୍ଟେନ୍ସ ବନାମା ବୋଲେ ସେଣ୍ଟେନ୍ସଟା କେନ୍ତା ବନବା? The fruit fell here. ହେଲା, the fruit fell here. ଇ ବାକ୍ୟରେ ଇ ଫ୍ରୁଟ୍ଟା ଗୁଟେ କାଣା? ସବଜେକ୍ଟ ଏ, ହେଲା। ତ ସବଜେକ୍ଟ ଲାଗି ଆମେ ପଚରାନା କାଣା? ହ୍ୱାଟ୍। ତ what fell here? ଆଉ ମୁଇଁ ପହେଲା ବତଉଛେଁ ଇଟା ସବଜେକ୍ଟିଭ ୟୁଜ୍। What broke glass? ହେଁ, ଗ୍ଲାସେସ୍ ବ୍ରୋକ୍ ବୋଲେ କହନା, ବୋଲେ ଗ୍ଲାସ୍ ଗୁଡ଼ିକ ଭାଙ୍ଗିଛେ। What ଟୁକ୍? କିଏ? ହରି, ଗୋପାଲ, ଯେ ବି ହଉ। ଲେକିନ୍ ଆମେ ଡାଇରେକ୍ଟ କହୁଛୁ କି what ଟୁକ୍? କାଣା ନେଲେ? ମୋବାଇଲ। ତ mobile is taken, mobile ନିଆ ହେଇଛେ, ମୋବାଇଲ ନେଲାଟା। ତ ଇ ହ୍ୱାଟ୍ଟା ଇନ ସବୁବେଲେ ସବୁଥି ସବଜେକ୍ଟ ହିସାବେ ବ୍ୟବହାର ହେଇଛେ। ଏବେ ଆମେ ଦେଖମା ତାର ଅବଜେକ୍ଟିଭ ରୋଲ୍, କେନ୍ ପ୍ରକାରେ ଆମେ ଅବଜେକ୍ଟ ଲାଗି ହ୍ୱାଟ୍କେ ପ୍ରଶ୍ନ କରସୁଁ। କେନ୍ ପ୍ରକାରେ ଆମେ ଅବଜେକ୍ଟିଭ ୟୁଜେସ୍ ଅଫ୍ what. ଦେଖ, ସେଣ୍ଟେନ୍ସ ଲେଖମି, ଆମେ କାଣା କର୍ମା, ଇନ କାମ କରଲା ଲୋକ୍ ଗୁଟେକେ ଆନମା, ମେନ୍ ଆକ୍ସନ୍ କରବାର ଲୋକ୍ ଗୁଟେକେ ଆନମା, ତବ୍ ତ ଇଟାକେ ଆମେ ଅବଜେକ୍ଟ ବନେଇ ପାରମା। ତ କାମ କରଲା ଲୋକ୍ ଗୁଟେକେ ଆନମା, ଆମେ କେନ୍ସି ପ୍ରୋନାଉନ୍ ଆନି ପାରୁ, I, we, he, she, me, you, they, और ଆମେ କେନ୍ସି ନାଁକେ ବି ପ୍ରିଫର କରିପାରୁ, କେନ୍ସି ବ୍ୟକ୍ତି ବିଶେଷକେ ବି ଆମେ ପ୍ରିଫର କରିପାରୁ, ହେଲା। What did Hari choose? କାଣା କହେନି? What did Hari choose? Then what did you take? ତମେ କାଣା ନେଲ? What did they eat? What is he giving? ତ ଦେଖ, ଇ ଯେନ୍ ଚାରି ସେଣ୍ଟେନ୍ସରେ ହ୍ୱାଟ୍ର ଯେନ୍ ବ୍ୟବହାରଟା ଅଛେ ନି କେଁ, ଇ ହ୍ୱାଟ୍ର ବ୍ୟବହାରଟା ଅବଜେକ୍ଟିଭ ହିସାବେ ଅଛେ। କେନ୍ତା କରି ଆମେ ଜାନ୍ନା? ଯଦି ଇତାର ଉତ୍ତରଟାକେ ଆମେ ଯିମା, ବେଲେ ଆମର ଗୁଟେ ଅବଜେକ୍ଟ ହିଁ ଆଏବା, କାରଣ ଆମର ସବଜେକ୍ଟଟା ଇନ ମେନସନ୍ କରାହେଇଛେ ହରି, ଇନ you, ଇନ ଦେ, ଇନ ହି। ବଟ୍ ଇତାର ଆଘନୁ ଯେନ୍ ମୁଇଁ ବତାଲି, ସେଥିରେ କେନ୍ସି ବି ସବଜେକ୍ଟ ନି ଥାଇ। ହି, ସି, ସରି, ହି, ସି, ଦେ, କି ୟୁ, କି କେନ୍ସି ନା, କେନ୍ସି ପ୍ରପର ନାଉନ୍କେ ମୁଇଁ ବ୍ୟବହାର ନି କରି, ଏଥିରେ ମୁଇଁ ବ୍ୟବହାର କରିଛେଁ। ସେମାନଙ୍କର ଜିନିଷ୍ ବାବଦରେ ମୁଇଁ ପଚରିଛେଁ କି ଏନ୍ତା ବି କହିପାରମି, what have you worked? ହେଲା, what have you worked? ତୁମେ କାଣା କିଣି ଅଛ? What does she do? What does she do? ତ ଯେତେବେଲେ ଦେଖ, ଏଇଟା ଇ ଯେନ୍ କିଣିବାର କାମଟା, ମାନେ ବାଏ କରବାର କାମଟା କିଏ କରୁଛି? ୟୁ। ତାରପରେ କିଛି କାମ କରବାର କାମଟା କିଏ କରୁଛି? ସି। ତ ଅଲରେଡ଼ି ଆମେ ବାକ୍ୟରେ ଗୁଟେ ଗୁଟେ ସବଜେକ୍ଟ ଆନି ସାରିଛୁଁ। ଆନି ସାରଲା ଉତାରୁ ଇମାନେ ଯେନ୍ ଯେନ୍ ଆକ୍ଟିଭିଟି ମାନେ କରିଛନ୍, ସେମାନେ କାଣା କରିଛନ୍, ସେଟାକେ ପଚରା ହଉଛି। ଆଉ ଇଟା ହ୍ୱାଟ୍ଟା ଆମର କାଏଁଥି ଲାଗି ଆଏସି? ଥିଙ୍ଗସ୍ କିମ୍ବା ଥିଙ୍ଗସ୍ ମାନଙ୍କର ଲାଗି ଆଏସି। ଆଉ କାଏଁଥି ଲାଗି ଆଏସି? ଆମର କନସେପ୍ଟ ମାନଙ୍କର ଲାଗି ହେଲା, ଯେନ୍ତା ଟ୍ରୁଥ୍ ଲାଗି ହେଲା, what What does like Ram? Ram ଗୁଟେ ବ୍ୟକ୍ତି ବିଶେଷଣ, ସେ କାଣାକେ ପସନ୍ଦ କରସନ୍, ହେନ୍ତା ବୋଲି ଗୁଟେ ସେଣ୍ଟେନ୍ସଟେ ଲେଖିଦେନି ମୁଇଁ। ତ ଇ ଯେନ୍ "What did Hari choose?" ତ ହରି କାଣା ହେବା? ମୁଇଁ ଇନ କହିପାରମି କି Hari choosed a bicycle. ଗୁଟେ ବାଇସାଇକେଲକେ ସେ ବାଛିଛନ୍, ବାଛିଲେ। ତ ଇ ଯେନ୍ ବାଇସାଇକେଲଟା ହେଲା, ହ୍ୱାଟ୍ ବୋଇଲେ ବାଇସାଇକେଲ, ବାଇସାଇକେଲଟା ଗୁଟେ କାଣା? ଥିଙ୍ଗସ୍ ଏ। ସେନ୍ତା "What did you take?" ହେଲା, "I took a mobile." ମୁଇଁ ଗୁଟେ ମୋବାଇଲ ନେନି। ତ ଇ ମୋବାଇଲ ବାବଦରେ ତ ପଚରା ହଉଛେ, "What did you take?" ତୁମେ କାଣା ନେଲ? ମୋବାଇଲ। ତ ମୋବାଇଲ ଗୁଟେ କାଣା? ଥିଙ୍ଗସ୍। ଥିଙ୍ଗସ୍ ଲାଗି ଆମେ ହ୍ୱାଟ୍‌କେ ବ୍ୟବହାର କରନା, ହ୍ୱାଟ୍ ଲଗେଇକରି ଆମେ ପ୍ରଶ୍ନ କରନା। ତାରପରେ "What did they eat?" ସେମାନେ କାଣା ଖାଇଲେ? ହେଲା, ସେମାନେ କାଣା ଖାଇଲେ ବୋଇଲେ ସେନ କିଛି ବି ଖାଇଥିବେ, ଫିସ୍ କଲମ୍ବୋ ଖାଇଥିବେ, ଚିକେନ୍ କଲମ୍ବୋ ଖାଇଥିବେ, କି ରାଇସ୍ ଖାଇଥିବେ, ଚପାତି ଖାଇଥିବେ, ନାନ୍ ଖାଇଥିବେ, ତାକର ପାଖେ ଅନଲିମିଟେଡ୍ ଅଛି। ତ "What did they eat?" ବୋଇଲେ କାଣା ଖାଇଲେ ସେମାନେ? ଆମେ ପ୍ରଶ୍ନ କରନା। ତାରପରେ ଗୋଟେ କ୍ୟାଜୁଆଲ୍ ଥିଙ୍ଗରେ ହେଲା, "What is he giving?" ସେ କାଣା ଦେଉଥିଲେ? ହେଲା, ଆଚ୍ଛା, ପ୍ରେଜେଣ୍ଟ ଟେନ୍ସରେ ଅଛେ, "What is he giving?" ସେ କାଣା ଦେଉଛନ୍? ସେ କାଣା ଦେଉଛନ୍? ତ ଇନ ଆନ୍ସର୍‌ରେ ବି ଇଟା କାଣା ହେଇଯିବା? "He is giving He is giving water." ହେଲା, "He is giving water." ତ ସେ ଗାର୍ଡେନଟେ ବନେଇଛନ୍, ସେ ଗାର୍ଡେନରେ ସେ ପାଏନ୍ ଦଉଛନ୍। ତ ଆମେ ପ୍ରଶ୍ନ କରନା କି "What is he giving?" ସେ କାଣା ଦଉଛନ୍ ବୋଲିକରି। ତ ଇ ଜାଗାନ, ଇ ଯେନ୍ ୱାଟରଟା ହେଲା, ଇଟା ବି ତ ଥିଙ୍ଗସ୍ ଏ। ସେନ୍ତା ଇନକା ମୋବାଇଲ ବି ଥିଙ୍ଗସ୍ ଏ, ବାଇସାଇକେଲ ବି ଥିଙ୍ଗସ୍ ଏ। ତ ଇଟା ଥିଙ୍ଗସ୍‌ର ଗଲା। ଆଉ ଥିଙ୍ଗସ୍‌ଟା କିଏ କରୁଛି? ଅଲଗା ଲୋକର ହାତୁନୁ କାମଟା ହଉଛି, ତ ଏମାନେ ହେଲେ ଅବଜେକ୍ଟ। ଆଉ ଅବଜେକ୍ଟ ଲାଗି ହ୍ୱାଟ୍‌କେ ବ୍ୟବହାର କରିଛୁ। ସେନ୍ତା "What have you bought?" ତ ତୁମେ କାଣା ଗୁଟେ କିଣଲ? ତ ଇନ ଲେଖମା, "I have bought a new mobile, new phone." ମୁଇଁ ନୂଆ ଫୋନ୍ଟେ କିଣଲି। ତ ଏଇ ଯେନ୍ ହ୍ୱାଟ୍‌ଟା କାହାର ଲାଗି ପଚରା ଯାଉଛି? ଇ ଫୋନ୍ ଲାଗି ପଚରା ଯାଉଛି। ଇ ଆଇ ଲାଗି ପଚରା ନି ଯିବାର। ଆଇ ଲାଗି ପଚରାଇଥିଲେ ଆମେ ହୁ କରିଥିତା। ହେଲା, ତ ଇନ ଆମେ ପଚରାଉଛୁ କାଣା କି? ଅବଜେକ୍ଟ ଲାଗି। ଅବଜେକ୍ଟ ଲାଗି ହ୍ୱାଟ୍‌କେ, ଆଉ ଫୋନ୍‌ଟା ଗୁଟେ ଥିଙ୍ଗସ୍ ଏ, ତ ଆମେ ହ୍ୱାଟ୍ ପ୍ରୟୋଗ କରିପାରମା। ହେଲା, "What does she do?" ସେ କାଣା କରେ? ମୁଇଁ କହେମି, ଏଇଟା କାଣା କହେସନ୍ ଗା? ରଙ୍ଗୋଲି, ସେ ରଙ୍ଗୋଲି କାଟସନ୍ ବେଲେ "She does rangoli." ସେ ରଙ୍ଗୋଲି ବନାସନ୍। "What does like Ram?" In Ram likes, କାଣା ହେବା? "Ram likes truth." ତ "Ram likes truth." ଏଇ ଟ୍ରୁଥଟା ଗୁଟେ କାଣା ଏ? ଆଇଡିଆ ଏ, କନସେପ୍ଟ ଏ। ତ କନସେପ୍ଟ ଏ କି ଆଇଡିଆ ଏ ବୋଲିକରି ଗୁଟେ ସତ୍ୟ, ମାନେ ସେ ରାମ ସତ୍ୟକେ ପସନ୍ଦ କରସନ୍ ବୋଇଲେ ଆମେ "Ram likes truth" କହେଲା। ତ ଆମେ ଇନ କ୍ୱେଶ୍ଚନ୍ କର୍ମା, "What does Ram like?" ହେଲା, ତ ତୁମେ ଜାନଲ ଯେ ଇ ଯେନ୍ ହ୍ୱାଟ୍‌ଟା ବ୍ୟବହାର ହେଇଛେ କାହାର ଲାଗି? ଅବଜେକ୍ଟ ଲାଗି ବ୍ୟବହାର ହେଇଛେ। ହେଲା, ତ ଏବେ ଦେଖମା ଆମେ ହ୍ୱାଟ୍ ଆଉ ହ୍ୱିଚ୍‌ର ଡିଫରେନ୍ସଟା। ହ୍ୱାଟ୍ ଆଉ ହ୍ୱିଚ୍‌ର ଡିଫରେନ୍ସଟା ମୁଇଁ ବତାମି। ଦୁହିଥିରେ ଥିଙ୍ଗସ୍ ଲାଗି ଆମେ ବ୍ୟବହାର କରସୁଁ ହ୍ୱାଟ୍‌କେ ଆଉ ହ୍ୱିଚ୍‌କେ। ବଟ୍ କେନ୍ କେସ୍‌ରେ ଆମେ ହ୍ୱିଚ୍‌କେ ପ୍ରିଫର କର୍ମା ଆଉ କେନ୍ କେସ୍‌ରେ ଆମେ ହ୍ୱାଟ୍‌କେ ପ୍ରିଫର କର୍ମା, ଏବେ ଆମେ ଦେଖମା, ହେଲା। ଆଚ୍ଛା, ପୁରା ମେଟେଇ ଦେମା, ପୁରା ମେଟେଇ ଦେମା। ଦେନ୍ ଦେଖ, ହୁଇଚ୍, ଆଉ ଇନ ଦେମି ହ୍ୱାଟ୍, ଆଉ ଇନ ଥିଙ୍ଗସ୍ ବୋଲିକରି ବ୍ରାକେଟ୍ କରିଦଉଛେଁ, ଯାହାର ଦ୍ୱାରା ତମେ ଜାନବ ଥିଙ୍ଗ ଲାଗି ଦୁହିଟାକେ ତାର୍ ଡିଫରେନ୍ସଟା ଆମେ କେନ୍ ପ୍ରକାରେ କରସୁଁ, କେନ୍ ପ୍ରକାରେ କାଣା ଥିଲେ ଆମେ ହ୍ୱାଟ୍‌କେ ୟୁଜ୍ କରସୁଁ, ଆଉ କେନ୍ ପ୍ରକାର କେନ୍ ସେନ୍ସ ଥିଲେ ଆମେ ହୁଇଚ୍‌କେ ବ୍ୟବହାର କରସୁଁ। ମୁଇଁ ଗୁଟେ ମୋର୍ ସାଙ୍ଗ ଜଣକେ ଗିଫ୍ଟ ଦେବାର୍ ଥିଲା, ତ ମୁଇଁ କାଣା କଲି, ମୁଇଁ ଅଲରେଡ଼ି ଚାର୍ ପାଞ୍ଚଟା ଗିଫ୍ଟ ଘିନି ଆନଲି। ଚାର୍ ପାଞ୍ଚଟା ଗିଫ୍ଟ ଘିନି ଆନଲି। ଆଉ ଗିଫ୍ଟ ଘିନି ଆନଲା ପରେ ମୁଇଁ ତାହାକେ ତାର୍ ପସନ୍ଦର ମୁଇଁ ଜାନିଛେଁ କି ତାହାକେ ଗୁଟେ ପେନ୍ଟେ ଭଲ୍ ଲାଗ୍ସି, ଆଉ ତାହାକେ ଗୁଟେ ରିଙ୍ଗ ବି ଭଲ୍ ଲାଗ୍ସି, ପେନ୍, ରିଙ୍ଗ, ହେଲା। ଆଉ ଗୋଟେ କାଣା ଭଲ୍ ଲାଗ୍ବା? ରିଙ୍ଗ, ପେନ୍ ହେଲା। ଆଚ୍ଛା, ମୁଇଁ କାଣା କଲି, ମୋର୍ ସାଙ୍ଗକେ ଗିଫ୍ଟ ଦେବାର୍ ଲାଗି ମୁଇଁ ପହେଲାନୁ ତାର୍ ଲାଗି ଗୁଟେ ସାର୍ଟ, ଗୁଟେ ପ୍ୟାଣ୍ଟ, ତାରପରେ ଗୁଟେ ପେନ୍ଟେ, ହେଲା, ଆଉ ଗୁଟେ ମୋବାଇଲଟେ ଘିନି ଆନଲି, ତାହାକେ ଦେବାର୍ ଅଛି। ତ ମୁଇଁ ଯେତେବେଲେ ତାହାକେ ପଚରାମି, ବୋଲେ କାଁ ବଲମି, ମୁଇଁ ତ ତାହାକେ ଚିହ୍ନି, ମାନେ ଚାରି ପାଞ୍ଚ ଜିନିଷ୍ ନି ଦିଏଁ। ମୁଇଁ ସେ ଚାରି ପାଞ୍ଚଟାକେ ଦୁକାନୁ କହିକରି ଆନିଛେଁ, ଯେନ୍ଟା ମୋର୍ ସାଙ୍ଗ ପସନ୍ଦ କରବା, ସେଟାକେ ମୁଇଁ ରଖମି, ବାକିଟା ମୁଇଁ ଫିରେଇ ଦେମି। ତ ମୁଇଁ ମୋବାଇଲ ତ ବହୁତ ଏକ୍ସପେନ୍ସିଭ୍ ଏ, ଛାଡ଼ି ଦିଅ, କ୍ୟାଟାଗୋରୀରେ ଆସ। ସାର୍ଟ ଗୁଟେ ଦେନି, ପ୍ୟାଣ୍ଟ ଗୁଟେ ଦେନି, ଆଉ ଗୁଟେ ଟାୱେଲଟେ, ଆଉ ଗୁଟେ ସାର୍ଟ, ପ୍ୟାଣ୍ଟ, ଟାୱେଲ, ଆଉ ଗୁଟେ ଏକ୍ଜାମ୍ ଲାଗି ଗୁଟେ ବୋର୍ଡ଼ ଗୁଟେ କି ଟିଫିନ୍ ଗୁଟେ, ଏନ୍ତା ମୁଇଁ ଚାର୍ ପାଞ୍ଚଟା ସାମାନ ଆନିକରି ଆସିଛେଁ। ଆଉ ମୁଇଁ ସେନ କହେଲି, ତାର୍ ଆଗରେ ରଖିଦେନି ମୋର୍ ସାଙ୍ଗକେ, ଆଉ ମୁଇଁ କହେନି କି କେନ୍ଟାକେ ତୁମେ ପସନ୍ଦ କରୁଛ? ତ ସେ ବିଚରା ଗୁଟେକେ ପସନ୍ଦ କରବା। ତ ତାହାକେ ମୁଇଁ କାଣା କନି, ଚଏସ୍ ଦେନି। ମେନଲି ବୁଝ, ମୁଇଁ ତାହାକେ ଚଏସ୍ ଦେନି। ଚଏସ୍ ମୁଇଁ କାଣା ଦେନି? ଅନଲିମିଟେଡ଼ ଦେନି କି ଲିମିଟେଡ଼ ଦେନି? ମୁଇଁ ଦେନି ଲିମିଟେଡ଼, କାରଣ ତାର୍ ପାଖେ ଅପସନ୍ ସେ ଚାର୍ରୁ ପାଞ୍ଚଟା ଜିନିଷ୍ ଅଛି, ସେ ଭିତରୁ ମତେ ବାଛବାର୍ ଅଛି, ମୋର୍ ସାଙ୍ଗକେ ତ ବାଛବାର୍ ଅଛି। ତ ତାହାକେ ମୁଇଁ ଲିମିଟେଡ଼ ଚଏସେସ୍ ଦେନି। ତ ଯେତେବେଲେ ଆମେ ଲିମିଟ୍ କରିଦେସୁଁ ଗୁଟେ ଜିନିଷ୍କେ, ହେଲା, କି କେନ୍ସି ବି ଲିମିଟ୍ ଅଛି ଆଉ ସେ ଭିତରୁ ଗୁଟେ ଜିନିଷ୍କେ ଆମକେ ପଚରାବାର୍ ଅଛି ବୋଇଲେ ଆମେ ସେ ଜାଗାନ ହୁଇଚ୍‌କେ ବ୍ୟବହାର୍ କରସୁଁ। ତ ମୁଇଁ ମୋର୍ ସାଙ୍ଗକେ କେଁ ବୋଲି ପ୍ରଶ୍ନ କରନି? Which is ତ ମୁଇଁ ମୋର୍ ସାଙ୍ଗକେ କାଣା କହେନି? Which do you like? ମୁଇଁ ତାହାକେ କାଣା କହେନି? Which do you like? ଇଟା ଗୁଟେ ସିଚୁଏସନ୍‌ରେ କହେନି। ଆଉ ଯେତେବେଲେ ମୁଇଁ ହୁଇଚ୍ କହେନି, ତ ଇଟା ଏନ୍ତା ଅଛି କି ମୁଇଁ ଯେତେବେଲେ ତାହାକେ ପସନ୍ଦ କରବାର୍ ଲାଗି କହୁଛେଁ, ତ ଇନକା ଲିମିଟେଡ଼ ଚଏସେସ୍ ଅଛି। ଅର୍ଥାତ୍ ମୁଇଁ ତାର୍ ଆଗରେ ଚାର୍ ପାଞ୍ଚଟା ଜିନିଷ୍ ରଖିଦେଇଛେଁ, ସେ ଭିତରୁ ହିଁ ସେ ଗୁସିଆଟା ପସନ୍ଦ କରବା। ତ ସେ ସେନ୍ସରେ ମୁଇଁ କାଣା ପ୍ରୟୋଗ କନି? Which do you like? ହେଲା। ତାରପରେ which do you prefer? ଦେଖ, ଇଟା ଗୁଟେ କେନ୍ତା ହେଲା? Which do you prefer? ସେ ସାଙ୍ଗକେ ମୁଇଁ ଡାକଲି ଆଉ ତାହାକେ ମୁଇଁ ଚାହା ଦେଲି ଆଉ ଗୁଟେ କଫି ଦେଲି। ମୁଇଁ ତାହାକେ କହେନି, ତମେ କେନ୍ଟା ପ୍ରିଫର କରବ? ହେଲା, ତ ସେ କାଣା କହେଲା, ତାର୍ ପାଖେ ମୁଇଁ ତାହାକେ ଫେର୍ ଲିମିଟେଡ଼ ଅପସନ୍ ଦେଇଦେନି। ତାହାକେ ତ ଏନ୍ତା ନି କହିକି ନା ପୁରା ଏକଦମ ଅନଲିମିଟେଡ଼ ଜିନିଷ୍ ଦେଇଦେନି। ଅନଲିମିଟେଡ଼ ଜିନିଷ୍ ମୁଇଁ ଦେଇ ହିଁ ନି ପାରେ। ତ ମୁଇଁ ତାହାକେ ଦେନି କାଣା? ଚାହାଟେ ଦେନି ଆଉ କଫି ଦେନି। ଦୁହି ଭିତରୁ ତାହାକେ ଅପସନ୍ କହେଲି କି ତୁମେ ବାଛ, ତୁମକେ କେନ୍ଟା ଦରକାର, କି ତୁମେ କେନ୍ଟା ପ୍ରିଫର କରୁଛ, କେନ୍ଟାକେ ତୁମେ ଚାହୁଁଛ। ତ ସେ ଜାଗାରୁ ମୁଇଁ କାଣା କନି? ସେ କେନ୍ଟା ଲାଗି ମୁଇଁ ହ୍ୱାଟ୍ ପ୍ରୟୋଗ ନି କରି କରି ମୁଇଁ କାଣା କନି? ହୁଇଚ୍ ବ୍ୟବହାର କନି। ତ which do you prefer? ତ ଇ ଯେନ୍ ଅଫର୍ କଲା ଲୋକ୍, ଏଥିରେ ବି ଜଣେ ଅଫର୍ କରିଛେ, ଏଥିରେ ବି ଜଣେ ଅଫର୍ କରିଛେ। ତ ଅଫର୍ କଲା ଲୋକଟା କାଣା ଏ? ପହେଲାନୁ ସେ କାଣା କରୁଛେ, ଲିମିଟେଡ୍ ଚଏସ୍ ଦେଇ ଦଉଛେ, ଲିମିଟେଡ୍ ଚଏସେସ୍ ଦେଇ ଦଉଛେ, ସେ ଭିତରୁ ସେ ଗୁଟେକେ ସେ ବାଛବା। କିନ୍ତୁ ହ୍ୱାଟ୍‌ର ବ୍ୟବହାରଟା କାଣା ହେବା? ହ୍ୱାଟ୍‌ର ବ୍ୟବହାରଟା କ୍ୟାଜୁଆଲ୍ ଥିଙ୍ଗସ୍, ନର୍ମାଲ୍, ତାର୍ ମାନେ କେନ୍ସି ବି ଜିନିଷ୍‌କେ ଆମକେ ବିନା କିଛି ଅଫର୍, ବିନା କିଛି ଆମର୍ ଚଏସେସ୍‌ରେ ଆମକେ ତାହାକେ ଯଦି କହବାର୍ ଅଛେ ବୋଲେ ଆମେ କହିପାରମା "What you need?" ହେଲା। ଆମେ ବିନା ତାହାକେ ଅପସନ୍ ହିଁ ନି ଦେଇ କି ମୁଇଁ ତାର୍ ଆଗରେ କିଛି ଜିନିଷଟେ ଆନିନି, ତ ମୁଇଁ କାଣା କହେମି? "What you need?" "What do you need?" ତୁମେ କାଣା ଆବଶ୍ୟକ କରୁଛ? କ୍ୟାଜୁଆଲ୍ ହିସାବେ ଏକଦମ। ତାପରେ "What they What did they ask?" ସେମାନେ କାଣା ପଚରାଲେ? ତ ଇ ଯେନ୍ ହ୍ୱାଟ୍‌ଟା ଲାଗଲା, ହେଲା, ଆଉ ଇ ହ୍ୱାଟ୍‌ଟା ଲାଗଲା। ଆଚ୍ଛା, "What do you need?" ତ ଇନକା ତାର୍ ଆନ୍ସର୍‌ରେ ଗୁଟେ ଥିଙ୍ଗସ୍ ଏ। ଆମକେ ସବୁବେଲେ ଥିଙ୍ଗସ୍‌କେ ଆନବାର୍ ଅଛି, ମନେ ରଖବାର୍ ଅଛି, ଆମକେ ଥିଙ୍ଗସ୍‌କେ ଆନବାର୍ ଅଛି। "Which do you like?" ଇନ ମୁଇଁ ଇନକା ଗୁଟେ ମୋବାଇଲ୍ ଦେଲି, ମୋବାଇଲ୍ ବି ଗୁଟେ ଥିଙ୍ଗସ୍ ଏ, ହେଲା। ଲ୍ୟାପଟପ୍ ଦେଲି, ପେନ୍ ଗୁଟେ ଦେଲି, ଆଉ ପେନସିଲ୍‌ଟେ ଦେଲି। ତ ଇ ଚାରିଟା ଜିନିଷ୍ ଭିତରୁ ମୋବାଇଲ୍, ଲ୍ୟାପଟପ୍, ପେନ୍, ପେନସିଲ୍, ଇ ଚାରିଟା ଭିତରୁ "Which do you like?" ତ ଯେତେବେଲେ ମୁଇଁ କହେଲି, ତ ମୁଇଁ ପହେଲାନୁ ଲିମିଟେଡ୍ ଚଏସ୍ ଦେଇଦେଲି। କିନ୍ତୁ ଇନ ଯଦି ମୁଇଁ କହେମି "What do you need?" ତ ଇନ ଆସିଯିବା ଆମର ଅନଲିମିଟେଡ୍ ଥିଙ୍ଗ, ଅନଲିମିଟେଡ୍ ଚଏସେସ୍। ଅନଲିମିଟେଡ୍ ଚଏସେସ୍ ବୋଇଲେ କେନ୍ତା କି ହ୍ୱାଟ୍, ତୁମେ କାଣା ଆବଶ୍ୟକ କରୁଛ ବୋଇଲେ ସେନ କିଛି କ୍ୟାଟାଗୋରୀ ନାଇନ। ସେନ ଯେତେବେଲେ କ୍ୟାଟାଗୋରୀ ନାଇନ, ସେ କିଛି ବି ମାଗି ପାରବା। ମତେ ପଢ଼ା ଲିଖାରେ ନୋଟ୍, କପି, ବୁକ୍, ପେନ୍ ଛଡ଼ା ସେ ଆଉ ବି କିଛି ଜିନିଷ୍ ମାଗି ପାରବା ଅଲଗା। ସାର୍ଟ, ପ୍ୟାଣ୍ଟ, କ୍ଲଥ୍‌ରେ ବି ଯିବା, ମୋବାଇଲରେ ବି ଯିବା, electronics gadget, earphone, headphone, Bluetooth, earbuds, କିଛି ବି ସେ ମାଗିପାରେ। ତ ମୁଇଁ ତାହାକେ ଅନଲିମିଟେଡ୍ ଚଏସେସ୍ ଦେଇଦେନି, ହେଲା। ତ ଅନଲିମିଟେଡ୍ ଚଏସ୍ ସେନ୍ସରେ କାଣା ବ୍ୟବହାର କରସୁଁ ଆମେ ହ୍ୱାଟ୍‌କେ? ଥିଙ୍ଗସ୍ ତ ଦୁହି ନ ଏ, ଇନ ବି ଥିଙ୍ଗସ୍‌ର ସେନ୍ସ ଆସୁଛେ, ଇନ ବି ଥିଙ୍ଗସ୍‌ର, ବଟ୍ ଇନ ଆମେ ପହେଲାନୁ କାଣା ଲିମିଟେଡ୍ ଚଏସ୍ କରିଦେଇଛୁଁ ବୋଲିକରି ହୁଇଚ୍ ବ୍ୟବହାର କରସୁଁ। ଆଉ ହୁଇଚ୍‌ଟା କାଣା ହେସି, ଜଣେ ଅଫର୍ କରି ସାରିଲା ପରେ ହୁଇଚ୍‌କେ ବ୍ୟବହାର କରସୁଁ, କାରଣ ସେ ଭିତରୁ ସେ ବାଛିକରି ଗୁଟେକେ କହେବା। କିନ୍ତୁ "What do you need?" ଯଦି କହିଦେନା ବୋଇଲେ ସେ ଆଗରୁ ଅଫର୍ ଦଉ କି ନି ଦଉ, ଆମେ ଯଦି ତାହାକେ କହେନା ବୋଇଲେ ସେ କିଛି ବି କହିପାରେ, ହେଲା। ମାନେ ସାଧାରଣ ହିସାବେ ପହେଲା ତ ପହେଲା ଆମେ ହ୍ୱାଟ୍‌କେ ବ୍ୟବହାର କରସୁଁ, ଆଉ ଯେତେବେଲେ ଆମେ ଅପସନ୍ ଦେଇଦେସୁଁ, ହୁଇଚ୍‌କେ ବ୍ୟବହାର କରସୁଁ, କି ହୁଇଚ୍‌କେ ଆମେ ବ୍ୟବହାର କର୍ମା। ଆଉ ହ୍ୱାଟ୍‌କେ ପହେଲାନୁ କିଛି ଆମକେ ଯଦି ତାର୍ ବିଷୟରେ କଥାବାର୍ତ୍ତା ନି ହେବାର୍ ତାଲି ସେ ଥିଙ୍ଗସ୍ ବିଷୟରେ, ତ ଆମେ ହ୍ୱାଟ୍ ବୋଲିକରି ଆମେ ଲଗେଇ ପାର୍ମା, ହେଲା, "What you need?" ଆଉ ଏନ୍ତା ବି ଆମର୍ ମନ୍ ଭିତରେ ଥିଙ୍କିଂ ହେବା, ସେ ଜାଣା ବି ମାଗଲେ ମୁଇଁ ଦେଇଦେମି ବୋଇଲେ ଆମେ ଫିର୍ "What do you need?" ବୋଲିକରି କହିପାର୍ମା ସେ ଜାଗାନ। "Which do you need?" ଆମେ କହି ନି ପାରୁ, କାରଣ ଆମେ ତାକେ ଅପସନ୍ ନି ଦେବାର୍ ତାଲି, ଆମେ ଚଏସେସ୍ ନି ଦେବାର୍ ତାଲି। କିନ୍ତୁ ସେନ୍ତା ସେନ୍ସେସ୍‌ରେ ଇଟା ଦେଖମା ବୋଇଲେ "What do you need?" ବୋଇଲେ ଅନଲିମିଟେଡ୍ ଚଏସ୍ ମୁଇଁ ତାକେ ଜାନିକରି ଦେଇ ଦେଇଛେଁ, ସେ କିଛି ବି ମାଗିପାରେ। ତାରପରେ "What What did he take?" Normally ମୁଇଁ ପଚରାଲି, କିଛି ତ ମୁଇଁ ନି ଜାନି ସେ କାଣା ନେଲା ବୋଲିକରି, ତ ମୁଇଁ ପଚରାଇ ପାରମି ସେଟାକେ ନର୍ମାଲି, "What did he take?" ସେ କାଣା ନେଇଗଲା? କେନ୍ସି ବି ବସ୍ତୁ ହେଇଥିବା, କ୍ୟାଜୁଆଲ୍ ବସ୍ତୁ ଏକଦମ୍, କି ସେ ତମର୍ ଘରକେ ଆସ୍ଲା କି ଏକଦମ୍ ଡୁଲେଇ ଡୁଲା ଛାଞ୍ଚବାର ଅଛେ, ଆମକେ ରଫା ଗୁଟେ ଦିଅ, ଆଉ ଗଇଁତି ଗୁଟେ ଦିଅ, କି ତମର୍ ସାଇକେଲ୍ ଟିକେ ଦରକାର୍ ଅଛେ, ମତେ ସାଇକେଲ୍ ଟିକେ ଦିଅ, ଫୋନ୍ ଟେ କରବାର୍ ଅଛେ, ମୋବାଇଲ୍ ଟିକେ ଦିଅ। ତ ଏନ୍ତା କହେଲା ବୋଲେ "What did he take?" ସେ କାଣା ନେଲା? ତ ଏନ୍ତା ଆମର୍ କ୍ୟାଜୁଆଲ୍ ଥିଙ୍ଗ ଲାଗି ପହେଲା ତ ପହେଲା ଆମେ ହ୍ୱାଟ୍‌କେ କହେମା, ହେଲା। ବଟ୍ ମୁଇଁ ଯଦି ଫେର୍ ଇନ କହେମି କି "Which did he take?" ଦେଖ, ସେଣ୍ଟେନ୍ସ ଦୁଇଟା ସମାନ ହେ, ଇନେ ହ୍ୱାଟ୍ ଅଛେ, ଇନେ ହ୍ୱିଚ୍ ଅଛେ, ଲେକିନ୍ ସେନ୍ସ ଦୁସରା ଦୁସରା। ଇଟା ଡିସ୍କସନ୍ ହେଇ ସାରଲା ପରେ ଇ ହ୍ୱିଚ୍‌କେ ଆମେ ବ୍ୟବହାର କରିଛୁଁ। ତ ସାମନେ ବାଲା ଅଲରେଡ଼ି ତାର୍ ସାଙ୍ଗେ ଡିସ୍କସନ୍ କରି ସାରଲାନ। ତ ମୁଇଁ ଇନ ଅଫର୍ ଦଉଛେଁ, ମୁଇଁ ଇନ ଗୁଟେ ରଫାଟେ ଦେନି, ତାରପରେ ଗୁଟେ ଗଏଁତିଟେ ଦେନି, ତାରପରେ ଗୁଟେ ଟାଙ୍ଗିଆଟେ ଦେନି। ତ ମୁଇଁ ଅପସନ୍ ଦେନି, ଦେଖ, ତିନିଟା ଭିତରେ ତୁମକେ କେନ୍ଟା ଦରକାର? "Which did he take?" ସେ କେନ୍ଟା ନେଲା? ତ ଇ ତିନିଟା ଜିନିଷ ତ ମୁଇଁ କହିଥିନି ତାହାକେ ନେବାର୍ ଲାଗି, ତ ସେ କେନ୍ଟା ନେଲା? ସେ ଇଟାକେ ନେଲା, ହେଲା, ଟାଙ୍ଗିଆକେ ନେଲା। ତ ଇନ ସେ ଭିତରେ କଥା ଲାଗିଛନ୍, ତାରପରେ ଯାଇକରି ହ୍ୱିଚ୍ ବ୍ୟବହାର ହେଇଛେ। ଲେକିନ୍ ପହେଲାନୁ କ୍ୟାଜୁଆଲି "What did he take?" ବୋଇଲେ କିଛି ବି ଆନ୍ସର୍ ହେଇପାରେ, ଅନଲିମିଟେଡ୍ ଜିନିଷ ହେଇପାରେ। ସେ କାଣା ନେଇଛେ, କାଣା ନି ଜାନି, ଆମେ ବିନା ଜାନି କରି ବି ଆମେ ହ୍ୱାଟ୍‌କେ ବ୍ୟବହାର କର୍ମା। ଲେକିନ୍ ହ୍ୱିଚ୍‌ଟା କାଣା ଡେଫିନାଇଟ୍ ହେଇଯିବା, ଯେନ୍ ଜାଗାନୁ ସେ ଅଫର୍ କରଲା ଲୋକ୍ କିମ୍ବା ପଚରାଲା ଲୋକ୍ ପହେଲାନୁ ଜାନିଥିବା ଯେ ସେ କେନ୍ଟାକେ ବାଛବାର୍ ଅଛେ କି କେନ୍ଟାକେ ବାଛବା ବୋଲିକରି, ହେଲା। କାରଣ କେନ୍ଟାକେ, ସରି, କେନ୍ଟାକେ ବାଛବା ନି, ସେ ଭିତରୁ କେନ୍ଟାକେ ବାଛବା ବୋଲିକରି। ତ ବାଛବାର୍ ଜିନିଷ୍ ଦେବାର୍ ଆଗରୁ ଆମେ ହ୍ୱାଟ୍‌କେ ବ୍ୟବହାର କରସୁଁ, ଆଉ ବାଛଲା ଜିନିଷ୍ ଦେଇଦେସୁଁ ବୋଇଲେ ଆମେ ଫିର୍ ହ୍ୱିଚ୍‌କେ ବ୍ୟବହାର କରସୁଁ। ଯେନ୍ତା କି ଆମର ଏକ୍ଜାମ୍‌ରେ କାଣା ହେସି, "Which is the answer?" କେନ୍ଟା ଆନ୍ସର୍ ଅଟେ? "Which is the answer?" ହେନ୍ତା କରି ହେସି କି ନି? "Which is the answer?" ଯେନ୍ତା କି A, B, option A, B, C, ଏନ୍ତା D, ଏନ୍ତା ଥିସି, ମଲ୍ଟିପଲ୍ ଚଏସ୍। ଫିର୍ ପଚରିଥିବା ଆମକେ, "Which is the answer?" ଅର୍ଥାତ୍ ପହେଲାନୁ ଆମକେ କାଣା କରିଛେ, ଚାରଟା ଅପସନ୍ ଦେଇ ଦେଇଛେ। ଏଟାକେ ଆମେ କାଣା କହେସୁଁ? ଲିମିଟେଡ୍। ହେଲା, ଆମକେ ଲିମିଟେଡ୍ କରିଦେଇଛେ, ଆମର୍ ଥିଙ୍କିଂଟା ବାହାରିଆ ଯାଏନି, ଇ A, B, C, D ହିଁ ଯିବା। ତ ଆମେ ଏଟାକେ ଚୁଜ୍ କରନା, A କେ ଚୁଜ୍ କରନା। ତ କିନ୍ତୁ ମୁଇଁ ଯଦି ଇନୁ କହେମି, ଗୁଟେ ଏକଦମ୍ ତର୍ଜମା ବାଲା ଗୁଟେ କାହାଣୀଟେ କହିଦେମି, ଆଉ ସେ ଭିତରେ "What is the sense of this story?" ଗୁଟେ ଷ୍ଟୋରିଟେ ମୁଇଁ କହିଦେନି, ଆଉ ସେ ଷ୍ଟୋରି ବାବଦରେ ବତାନି ଯେ ଗୁଟେ ଲୋକଟେ ଏନ୍ତା ଥିଲା, ସେ ଏନ୍ତା କଲା, ସେ ତାର୍ ଦିହେ ଏନ୍ତା ଏନ୍ତା ଘଟଣା ହେଲା, ତାର୍ ମା ବୁଆ ଏନ୍ତା ହେଲେ, ତାର୍ ସାଙ୍ଗେ ଏନ୍ତା ହେଲା, ଲାଷ୍ଟକେ ସେ ଗୁସା ମରିଗଲା। ତ ମୁଇଁ ସେନ ପଚରାମି, "What is the sense of this story?" ହେଲା, କେନ୍ ତାର୍ ସେନ୍ସ କାଣା ଥିଲା, ଅର୍ଥାତ୍ ସେଟା କେନ୍ ବାବଦରେ ସେଟା ଥିଲା, ତାର୍ ମୂଲ୍ୟଟା କାଣା ଥିଲା, କେନ୍ତା ମୂଲ୍ୟବୋଧ ଆମେ ପାଇପାରନା, କହେବାର୍ ତାତ୍ପର୍ଯ୍ୟଟା କାଣା ଥିଲା, ସେ କାହାଣୀର, ମାନେ କାଣା ଥିଲା ସେଟା ବୋଲେ ତମେ କିଛି ବି, ଯିଏ ଯେନ୍ତା ବୁଝିପାରଲା, ଯିଏ ଯେନ୍ତା ଆନ୍ସର୍ କରିପାରଲା, ତ ସେନ୍ତା କ୍ଷେତ୍ରରେ ଆମେ ହ୍ୱାଟ୍‌କେ ପ୍ରୟୋଗ କରସୁଁ। ବଟ୍ ମୁଇଁ ଇନ ଫେର୍ ଅପସନ୍ ଦେଇଦେମି କି ମୁଇଁ ଇନ କହେମି କି ପଙ୍କ୍ଚୁଆଲିଟି, ପଙ୍କ୍ଚୁଆଲିଟି, ହେଲା, ସମୟାନୁବର୍ତ୍ତିତା। ତାରପରେ ମୁଇଁ ଦେମି ବ୍ରେଭେରୀ, ଚତୁରତା, ହେଲା। ତ ମୁଇଁ ଫେର୍ ଏନ୍ତା କହେମି କି ପଙ୍କ୍ଚୁଆଲିଟିକେ ବୁଝଉଥିଲା କି ବ୍ରେଭେରୀକେ ବୁଝଉଥିଲା ବୋଲେ ଯଦି କହେମି ବୋଲେ ଫେର୍ ପ୍ରଶ୍ନ ମୁଇଁ କାଣା କରମି? "Which is the sense of the story?" କେନ୍ ସେନ୍ସକେ ଯାଉଛେ? ପଙ୍କ୍ଚୁଆଲିଟିର ସେନ୍ସକେ ଯାଉଛେ କି ବ୍ରେଭେରୀ? ତ ମୁଇଁ ଯଦି କହେମି ବୋଲେ କାଣା ହେଇଯିବା? "Which is the sense of this story?" ମୁଇଁ ଅପସନ୍ ଦେଲା ପରେ କ୍ୱେଶ୍ଚନ୍ କରିଛେଁ ହ୍ୱିଚ୍ ବୋଲିକରି, ହେଲା। ୱିଦାଉଟ୍ ଅପସନ୍ କିଛି ବି ଆନ୍ସର୍ ଆସିପାରେ ବୋଲେ ମୁଇଁ ହ୍ୱାଟ୍‌କେ ବ୍ୟବହାର କରିଛେଁ। ତ ଇନ କାଣା ହେଇଯିବା ଇହାଦିକା? ତମେ ପଙ୍କ୍ଚୁଆଲିଟି କରିପାର କିମ୍ବା ବ୍ରେଭେରୀ କରିପାର, ସେନ୍ସଟା ତମକେ ଯେନ୍ଟା ଯାଉଥିବା ସେଟା କହିପାରବ, ଲେକିନ୍ କହେବାରଟା ତମେ ଅଲଗା କିଛି କହି ନି ପାର। କହେବ ତ ୟା ତ ପଙ୍କ୍ଚୁଆଲିଟି କହେବ, ୟା ତ ବ୍ରେଭେରୀ କହେବ। ତ ହେ ଜାଗାନ ଏନ୍ତା ଏନ୍ତା କେସ୍ରେ କାଣା ହେସି, ହ୍ୱିଚ୍ ଆଉ ହ୍ୱାଟ୍‌ର ଡିଫରେନ୍ସଟା ଆଏସି, ଥିଙ୍ଗସ୍, କେନ୍ସି ବି ଜିନିଷ୍ ପତର୍, କେନ୍ସି ବି କଥାବାର୍ତ୍ତା ହେନ୍ତା ଉପରେ, ହେଲା। ତ ଇଟା ଆମର୍ କାଣା ଥିଲା, ହ୍ୱାଟ୍ ଆଉ ହ୍ୱିଚ୍ ଭିତରେ ଡିଫରେନ୍ସ। ଆଉ ଗୁଟେ ଲାଷ୍ଟ ଅଛି ଆମର ଇଣ୍ଟରଗେଟିଭ୍ ପ୍ରୋନାଉନ୍‌ଟା, ସେଟା ହେଲା ଆମର ହୁଜ୍। ହୁଜ୍‌ଟା ଆକ୍ଚୁଆଲି ମାଲିକାନା, ଅଧିକାର କ୍ଷେତ୍ର କି କେନ୍ସି ବି ଜିନିଷ୍‌ର ତମେ ଅନର, ସେ ଜିନିଷ୍ ମାନକେ, ସେନ୍ତା ଜିନିଷ୍କେ ତମକେ ଜାନବାର୍ ଲାଗି ବୋଲିକରି ସେ ହୁଜ୍କେ ବ୍ୟବହାର କରାଯାଏସି, ଯାହାର ଦ୍ୱାରା ସେ ତାର୍ ମାଲିକ କିଏ, କି ସେ ଜମିନର ମାଲିକ କିଏ, କି ସେ ଘରର ମାଲିକ କିଏ, କି ସେ ଜାଗାର ମାଲିକ କିଏ, କି ସେ ଜାଗାଟା ଇଟା ଏ କି ସେ ଜାଗାଟା କେନ୍ଟା ଏ ବୋଲିକରି ଆମେ ଜାନିପାରସୁଁ। ଆଉ ହୁଜ୍ଟା ପଜେସନ୍କେ ଦେଖାସି। ହୁଜ୍ର ଦେଖ, ହୁଜ୍ଟା ଆମର୍ ପଜେସନ୍ ଲାଗି ଆଏସି। ପଜେସନ୍ ବୋଲେ ମାଲିକାନା, ଅଧିକାର, ଅଧିକାର କ୍ଷେତ୍ରକେ ଦେଖାଲା। ଯେନ୍ତା ଆମର୍ ଭାବ 3 ଏକର ଜମିନ ଅଛେ, 3 ଏକର ଜମିନର ମାଲିକ ମୁଇଁ ଏ, ତ ହେଟା ମୋର୍ ପଜେସନ୍ ହେଇଯିବା, ମୋର୍ ଅଧିକାର କ୍ଷେତ୍ର ହେଇଯିବା। ଆଉ ଗୁଟେ କାଣା ଦେଖାବା? ଓନରସିପ୍। ଓନରସିପ୍ ବେଲେ ମାଲିକାନା। ମୁଇଁ ମୋବାଇଲଟେ ଘିନିଛେ କି ମୁଇଁ ବାଇକ୍ଟେ ଘିନିଛେ, ତ ସେ ବାଇକ୍ର ମାଲିକ ତ ମୁଇଁ ଏ ନା। କି ମୁଇଁ ଗୁଟେ ଗାଡ଼ିଟେ ଘିନିଛେ ବୋଲେ ସେ ଗାଡ଼ିର, କି ଘରଟେ ଘିନିଛେ ବୋଲେ ଘରର ମାଲିକ ମୁଇଁ ଏ, ତ ମୋର୍ ଓନରସିପ୍ ହେଲା। ତ ଏନ୍ତା ପଜେସନ୍, ଓନରସିପ୍କେ ଦେଖାବାର୍ ଲାଗି କି ଆମେ ହୁଜ୍କେ ବ୍ୟବହାର କରସୁଁ। ହୁଜ୍ଟା ସବଜେକ୍ଟ ୟୁଜ୍ ଅଛେ ଆଉ ଅବଜେକ୍ଟିଭ ୟୁଜ୍ ଅଛେ। ସବଜେକ୍ଟିଭ ୟୁଜେସ୍ ବି ଅଛେ ଆଉ ଅବଜେକ୍ଟିଭ ୟୁଜେସ୍ ବି ଅଛେ। ଦେଖ, ମୁଇଁ ଜାନୁଛେଁ ଭିଡ଼ିଓ ଲଙ୍ଗ୍ ଯାଉଛେ, ବଟ୍ କନସେପ୍ଟକେ ମୁଇଁ ଧରିକରି ଚାଲୁଛେଁ ବୋଲିକରି ମୁଇଁ ବୁଝେଇକରି କହୁଛେଁ, ଏତେ ଡିପଲି ମାନେ ସେଟାକେ ମୁଇଁ ଏମ୍ଫାସାଇଜ୍ କରୁଛେଁ ବୋଲିକରି ଭିଡ଼ିଓ ଲଙ୍ଗ୍ ହଉଛେ। ଆଉ ବିଶ୍ୱାସ କରବାର୍ ପଡ଼ବା କି ଇ ଜିନିଷ୍ ମାନେ ପଢ଼ଲା ପରେ ତୁମେ ଦେଖବ କେତେ ତୁମର ଭିତରେ ତୁମର ମାନେ କ୍ଲିୟରେନ୍ସ ଆସବା ଇଂଲିଶ ଗ୍ରାମାର ଉପରେ। ତମକେ ଫିର୍ ନେକ୍ସଟ ତମେ ଯେନ୍ଟା ପଢ଼ବ, ଇତାର ହାୟର ପଢ଼ବ, ଅର୍ଥାତ୍ ଇ ଭିତରେ ତମେ ଉପର ଲେଭେଲକେ ପଢ଼ବ। ତୁମେ ଇଟାକେ ଆଉ ତମକେ ପଢ଼ା ନି ଲାଗେନ କି ତମେ ଇଣ୍ଟରଗେଟିଭ ପ୍ରୋନାଉନ୍ ପଢ଼ୁଛ ବୋଲେ କେନ୍ଟା ଛଡ଼େଇ ଗଲା ଭଳିଆ ନି ହୁଏସିନ। କାରଣ ମୁଇଁ ଯେନ୍ ଇଣ୍ଟରଗେଟିଭ ପ୍ରୋନାଉନ୍, ମୁଇଁ ହୁ, ହୁମ୍, what, which ଇଟାକେ କିନି ଖାଲି ଏନ୍ତା କହିଦେଇକରି ପ୍ରଶ୍ନବାଚକ ଶବ୍ଦ ଏ ବୋଲିକରି ପ୍ରଶ୍ନ ଲାଗି ଆମେ କରସୁଁ, ଯାହାର ଦ୍ୱାରା ଗୁଟେ ନାଉନ୍ର ମାନେ ଉତ୍ତର ଆଏସି ବୋଲେ ହେଟାକେ ଆମେ ହେଥିଲାଗି କରସୁଁ। ହେନ୍ତା ମୁଇଁ ବତେଇ ଦେଇଥିତି ବୋଲେ ଏତ୍କି ଭିଡ଼ିଓ ଲଙ୍ଗ୍ ନି, ଗୁଟେ ଭିଡ଼ିଓରେ ସବୁ ସରିଯାଇଥିତା, ଇନଫ୍ ହେଲା, କାଫି ହେ। ବଟ୍ ମୋର୍ କହବାର୍ଟା ତମେ ଫୁଲ୍ଲି କନସେପ୍ଟକେ କ୍ଲିୟର ହେଇଯାଅ, କାରଣ ସବଜେକ୍ଟରେ ୟୁଜେସ୍, ଅବଜେକ୍ଟରେ ୟୁଜେସ୍ଟା କାହାରଟା ହେଇପାରସି, କାହାରଟା ହେଇ ନି ପାରେ। ଦେନ୍ ଇତାର ଆମେ ନେକ୍ସଟ ଭିଡ଼ିଓଟା ଫିର୍ ମୁଇଁ ଇଣ୍ଟରଗେଟିଭ ପ୍ରୋନାଉନ୍ର ତାର ଡିଟରମିନର ଆନମି କି ଆମେ ଯେତେବେଲେ ଇଣ୍ଟରଗେଟିଭ ପ୍ରୋନାଉନ୍ ସାଙ୍ଗେ ଗୁଟେ ନାଉନ୍କେ ବ୍ୟବହାର କରସୁଁ, ତ ସେ ନାଉନ୍ଟା, ସେ ଯେନ୍ ଆମର ଇଣ୍ଟରଗେଟିଭ ପ୍ରୋନାଉନ୍ଟା କେନ୍ ପ୍ରକାରେ ସେଟା ଗୁଟେ ଡିଟରମିନରର କାମ କରସି, ଇତାର ପରର ଯେନ୍ ଭିଡ଼ିଓଟା ବନବା। ସୋ ଭିଡ଼ିଓ ଲଙ୍ଗ୍ ହେବା, ଯାହାକେ ପଢ଼ବାର୍ ଅଛେ ସେ ଷ୍ଟେ ହେବା ଏନକା, ଯାହାକେ ପଢ଼ବାର୍ ନାଇନ ସେ ନି ଦେଖେ, ହେଟା ଜାନଲା କଥା ଏ। ଠିକ୍ ଅଛେ, ତ ଫୋକସ୍ କର। ଦେଖ, ହୁଜ୍ଟା ଆମେ ପଜେସନ୍କେ ଦେଖାବାର୍ ଲାଗି, ଓନରସିପ୍। ତ ଇ ପଜେସନ୍, ମାଲିକାନା କି ମାନେ ତୁମେ କେନ୍ସି ଜିନିଷ୍ର ଗୁଟେ ଅଧିକାରୀ ଅ ବୋଲେ ସେଟା କାଣା ଗୁଟେ ବ୍ୟକ୍ତି ବିଶେଷର କି ଖାଲି ଦେଖାବା କି ଜୀବଜନ୍ତୁ କି ଗଛ୍ ଖୁଟ୍ କି ଜିନିଷ୍ ପତ୍ରର ବି ଦେଖାବା? ଇଟା ହେଲା ମେନ୍। ଓନରସିପ୍ଟା ଦେଖାବା ବୋଇଲେ ଗୁଟେ ବ୍ୟକ୍ତି ବିଶେଷର ଦେଖାବା, କିନ୍ତୁ ପଜେସନ୍କେ ଦେଖାବା ଗୁଟେ, ମାନେ ପଜେସନ୍ ଅଧିକାର କ୍ଷେତ୍ରକେ, ଅଧିକାରକେ ଏନ୍ତା ଯଦି ଦେଖାବା ବୋଇଲେ ସେଟା ଗୁଟେ ଥିଙ୍ଗସର ବି ଆସିପାରେ, ଗୁଟେ ପ୍ଲେସ୍ର ବି ଆସିପାରେ, ଗୁଟେ ଏନିମଲ୍ର ବି ଆସିପାରେ, କେନ୍ସି ଜିନିଷ୍ର ପଜେସନ୍ ଆସିପାରେ। ଯେନ୍ତା ମୁଇଁ କହେମି, ଇଟା ଗୁଟେ ପାଇକମାଲର ଘର୍ ଏ। ତ ହେ ଜାଗାନ ପାଇକମାଲର ପଜେସନ୍କେ ଦେଖାଲା। ମୁଇଁ କହେମି, ଇଟା ନୃସିଂହନାଥର ଗୁଟେ ଫ୍ଲାୱାର ଏ। ତ ଇଟା ନୃସିଂହନାଥର ଗୁଟେ ଫ୍ଲାୱାର ବୋଲେ ନୃସିଂହନାଥର ପଜେସନ୍କେ ଦେଖାଲା। ଦେନ୍ ମୁଇଁ କହେମି, ଇଟା ଆରେବିଆନ୍ ସିର ୱାଟର ଏ। ତ ସେ ଆରେବିଆନ୍ ସି ବି ଫେର୍ ଦେଖ, ଗୁଟେ ପ୍ଲେସ୍, ମାନେ ଗୁଟେ ଇଏ, ମାନେ ସମୁଦ୍ରର ନାଁଟା। ତ ଫେର୍ ପଜେସନ୍ ଫେର୍ ସବକରଟା ଆସବା, ବଟ୍ ଓନରସିପ୍ କାଣା? ଓନରସିପ୍ରେ ବ୍ୟକ୍ତି ବିଶେଷ, କାରଣ ସେ ଗୁଟେ ଜିନିଷ୍କେ ସେ ଅକ୍ତିଆର କରିଛେ, ଘିନିଛେ, ତ ସେ ଓନର୍ ହେଲା ସେଥିରଟା, ହେଲା। କିନ୍ତୁ ପଜେସନ୍ଟା, ଏଇ ଯେନ୍ ପଜେସିଭ୍ଟା ଆମେ କାହାରଟା ଦେଖାସୁଁ? ପଜେସନ୍ ବେଲେ ଅଧିକାର କରିଥିଲା କ୍ଷେତ୍ର, ତ ସେଟା ଗୁଟେ ପ୍ଲେସ୍ର ବି ହେଇପାରେ କି କେନ୍ସି ବ୍ୟକ୍ତି ବିଶେଷର ବି ହେଇପାରେ। ତ ହେନ୍ତା ପ୍ରକାର ସେଣ୍ଟେନ୍ସ ପହେଲା ଦେଖିଦେମା। ଦେଖ, Whose is this? କାହାରଟା ଏଇଟା? ମୁଇଁ ଯଦି ଇନ ଠିଆ ହେଇଛେ ବଏଲେ କେତେ ଜିନିଷ୍ ବନେଇ ପାରମି ଗୁଟେ ସେଣ୍ଟେନ୍ସରେ। Whose is this? କାହାରଟା ଏଇଟା? କାହାରଟା ଏଇଟା ଏ ବୋଲିକରି। ତ ଯେନ୍ତା ଗୁଟେ ଘରକେ ମୁଇଁ ଦେଖାମି, ତ ଏଇଟା ପାଇକମାଲର ଏ ବୋଲିକରି କହେମି, ତ ଗୁଟେ ପ୍ଲେସ୍ର ହେଇଗଲା ପୋଜିସନ୍। ମୁଇଁ କହେମି ଗୁଟେ ବ୍ୟକ୍ତି ବିଶେଷର ଘରେ ଠିଆ ହେଇଛେଁ ବଏଲେ ଗୁଟେ ବ୍ୟକ୍ତି ବିଶେଷ ବଏଲେ ହଁ, ଇ ବାଇକ୍ଟା ହେତାର ଏ ବଏଲେ ସେଟା ବ୍ୟକ୍ତି ବିଶେଷର ପୋଜିସନ୍କେ ଦେଖାନି, ପର୍ସନ୍ର ପୋଜିସନ୍କେ ଦେଖାନି। What is this? ଯଦି କେନ୍ସି ଟେବୁଲ୍ର ଚାରିଟା ଟେବୁଲ୍ର, ସରି, ଗୁଟେ ଟେବୁଲ୍ର ତାର୍ ଚାରିଟା ଗୋଡ଼ ଥିସି, ତ ଗୁଟେ ଗୋଡ଼ ଭାଙ୍ଗି ଯାଇଛେ ବଏଲେ ସେଟାକେ ମୁଇଁ କହେନି what is this, ହେଲା, ସରି, whose is this ବଏଲେ ସେଟା ଗୁଟେ ଗୋଡ଼କେ ବୁଝାଲା ଗୁଟେ ଟେବୁଲ୍ର, ତ ଟେବୁଲ୍ର ପୋଜିସନ୍କେ ଦେଖା ହେଲା, ହେଲା। ତ ହେନ୍ତା ବହୁତଟେ ଆମର୍ ମନ୍ ଭିତରେ ଆମେ ବନେଇ ପାରମା ନିଜେ ନିଜେ ପୋଜିସନ୍କେ। ଅର୍ଥାତ୍ ଇ ପୁରା ସଂସାରରେ ଯେତ୍କି ବି ଜିନିଷ୍ ପତର୍ ଅଛେ, ସେ ସମସ୍ତଙ୍କର୍ ତାର୍ ଅଧିକାର କରିଥିଲା ଜିନିଷ୍, ଅଧିକାର କରିଥିଲା କ୍ଷେତ୍ରର କେନ୍ସି ବି ଜିନିଷଟା ସେ ତାର୍ ପାର୍ଟ ଏ। ତ ସେ ତାର୍ ପାର୍ଟଟା ଆମେ ହୁଜ୍ ଲଗେଇକିରି ପଚରେଇ ପାରମା। ସେଟା ବ୍ୟକ୍ତି ବିଶେଷ ହେଇଥାଇ ପାରୁ କି ଆମର୍ ଜିନିଷ୍ ପତର୍, ଥିଙ୍ଗସ୍, ହେଲା, କିଛି ବି ଜିନିଷ୍ ହେଇପାରୁ। ତ ଦେଖମା ଆମେ ହୁଜ୍ର ପ୍ରପର୍ ୟୁଜେସ୍। ହୁଜ୍ଟା ଆମେ ପ୍ରଶ୍ନ କରସୁଁ କେଁଥିର୍ ଲାଗି? ପୋଜିସନ୍ ଜାନବାର୍ ଲାଗି, ଓନରସିପ୍ ଜାନବାର୍ ଲାଗି। ତ ଇତାର୍ ବ୍ୟବହାରଟା ବି ସବଜେକ୍ଟ ହିସାବେ ବି ହେସି ବାକ୍ୟରେ, ଆଉ ଅବଜେକ୍ଟ ହିସାବେ ବି ହେସି। ଅର୍ଥାତ୍ ଆମେ ହୁଜ୍କେ ଗୁଟେ ଅବଜେକ୍ଟର ପୋଜିସନ୍କେ ବି ଜାନବାର୍ ଲାଗି ବ୍ୟବହାର କରିପାରମା, ଆଉ ହୁଜ୍କେ ଆମେ ସବଜେକ୍ଟର ପୋଜିସନ୍ ଜାନବାର୍ ଲାଗି ବି କିମ୍ବା ଓନରସିପ୍ ଜାନବାର୍ ଲାଗି ବି ଆମେ ପ୍ରଶ୍ନ କରିପାରମା। ସେଣ୍ଟେନ୍ସ ଦେଖ, ପହେଲା ସବଜେକ୍ଟର, ସବଜେକ୍ଟିଭ ୟୁଜେସ୍। କାହାରଟା? ହୁଜ୍ର। ପହେଲା sentence, whose is this? Whose Whose was parked? Whose is missing? Whose was Whose was left? ତ ଏଇ ଯେନ୍ ଚାରି ସେଣ୍ଟେନ୍ସରେ ଦେଖ, whose is this? ଇ ହୁଜ୍ଟା ସବଜେକ୍ଟକେ ଜାନବାର୍ ଲାଗି ବ୍ୟବହାର ହେଇଛେ, ସବଜେକ୍ଟର ପୋଜିସନ୍କେ ଜାନବାର୍ ଲାଗି। ତ ଇତାରଟା ୱାନ୍ ଲାଇନର ଆନ୍ସର୍ ମାନେ ବନବା। ଯେନ୍ତା whose is this? ଭାବିଦିଅ ଇଟା ଗୁଟେ କାର୍ର ସେନ୍ସରେ ଆମେ କହେନା, ହେଲା, କାର୍ର ସେନ୍ସରେ କହେନା ବେଲେ କାର୍କେ ଯଦି କହେମା ବେଲେ ହେ କାର୍ଟା ଗୁଟେ କାହାର ଏ? ଗୁଟେ ବ୍ୟକ୍ତିର ଏ। ତ ମୁଇଁ କହେମି ରାମ୍ସ। ହେଲା, it is Ram's, ରାମର ଏ, ହେଲା, it is ରାମ୍ସର। ତାରପରେ whose was parked? ହେଲା, ମୋହନ୍ସର ପାର୍କ ହେଇଛେ। ମୋହନ୍ସର କାଣା ପାର୍କ ହେଇଛେ? ଗାଡ଼ି ପାର୍କ ହେଇଛେ। ତ ମୋହନ୍ସର ପାର୍କ ହେଇଛେ। ଆଉ ଏଇ ଯେନ୍ କାମଟାକେ କରି କରି କିଏ ପଲେଇଛେ? ରାମ ଆସିଛନ୍ କାର୍ରେ, ତାକର କାର୍ ତାକର ଏ ବୋଲିକରି। ତ ରାମ ଓନ୍ କରସନ୍, ଓନରସିପ୍ କିଏ ଅନ୍? ଓନର କିଏ? ଇ ଗାଡ଼ିର ଓନର କିଏ ଆନ୍? ରାମ। ତ ରାମଟା ଇନ, ଇ ରାମକେ ଜାନବାର୍ ଲାଗି ଆମେ କାଣା କରନା? ହୁଜ୍କେ ବ୍ୟବହାର କରନା, କାରଣ ଆମକେ ଓନରସିପ୍ ଜାନବାର୍ ଅଛେ। ତ whose is this? କାହାରଟା ଏ ବୋଲିକରି। ଇ କାର୍କେ ଦେଖି ଆମେ କାଣା କହେନା? Whose is this? କାହାର ଏ? ତ ରାମର। ତ ରାମ କାଣା? ଓନର। ତ ଓନରକେ ଜାନବାର୍ ଲାଗି ଆମେ କାଣା ବ୍ୟବହାର କରସୁଁ? ହୁଜ୍। ହୁଜ୍ରେ ପ୍ରଶ୍ନ କରସୁଁ। ତାରପରେ whose was parked? ଭାବି ଦିଅ ତମେ ଗୁଟେ ନିକେ ସପିଂ କରି ଯାଇଛ ଆଉ ତମର ଗାଡ଼ିକେ ପାର୍କ କରିଦେଇଛ ଗୁଟେ ଜାଗାରେ। ତ ଯେତେବେଲେ ତମେ ପାର୍କ କରିଛ, ତ ସେନ ସିକ୍ୟୁରିଟି ଆସିକରି ଆଉ ତମର ସାଙ୍ଗ ଜଣକେ ପଚରଉଛେ, ଇଟା କାହାର ଏ ବୋଲିକରି। Whose was parked? କିଏ ଇନ ପାର୍କ କରିଛେ ବୋଲିକରି କହେଲା। ତ ମୋହନ୍ସ, ଅର୍ଥାତ୍ ମୋହନ କାଣା କଲା? ପାର୍କ କରି ସାରିଛେ। ତ ଆକ୍ସନ୍ କରବାର୍ ଲୋକ୍ କିଏ? ମୋହନ। ହେଲା, ଆଉ ଇ ଗାଡ଼ିର ତାର୍ ମାଲିକ୍କେ ଆମେ ପଚରାବାର୍ ଲାଗି କାଣା କରୁଛୁଁ? ହୁଜ୍କେ କାହାର ଗାଡ଼ି ଏ ବୋଲିକରି କହୁଛୁଁ। ତ ଇଟା ଆସଲା ଆମର କାଣା? ମୋହନ୍ସ। ସେନ୍ତା whose is missing? ହେଲା, କାହାରଟା ମାନେ ହଜି ଯାଇଛି, କାହାରଟା ହଜି ଯାଇଛି, କେନ୍ସି ବି ଥିଙ୍ଗସ୍ ହେଇପାରେ। ପଇସା ହେଇଥାଇପାରେ, ଜୁଏଲାରୀ ହେଇଥାଇପାରେ, ମୋବାଇଲ ହେଇଥାଇପାରେ। ତ ଆମେ କାହାରଟା ହଜି ଯାଇଛେ ବୋଲି ଆମେ ଇନ ଲେଖିଦଉ ନନ୍ଦିନୀ। ହେଲା, ତ ନନ୍ଦିନୀର ହଜି, ନନ୍ଦିନୀଜ, ଆପୋଷ୍ଟ୍ରଫି ଲଗାବାର ପଡ଼୍ସି। ଇମାନଙ୍କରଟା କାଣା, ନନ୍ଦିନୀର ଜୁଏଲାରୀ ହଜି ଯାଇଛେ। ତ ଆମେ କାହାରଟା ବୋଲିକରି କହେନା ବେଲେ ହୁଜ୍, ଅର୍ଥାତ୍ ହଜାବାର ଲୋକ୍ କିଅନ୍ ଇଟା। ତ ସବଜେକ୍ଟର ପୋଜେସନ୍‌କେ ଜାନବାର ଅଛି। ଇ ସବଜେକ୍ଟର ତାକର ଥିଙ୍ଗସ୍ ତ ହଜିଛେ ନା, ତ ସେଟା ଇ ହଜାବାର ଲୋକ୍ କିଅନ୍? ଇମାନେ। ତ କାହାରଟା ହଜିଛେ? ଇମାନେ, କାରଣ ଇମାନେ ଓନର ଅନ୍ ସେ ଜୁଏଲାରୀର। ତ ଇମାନଙ୍କର ସେ ଓନରସିପ୍, ସେ ଜୁଏଲାରୀର ଓନରସିପ୍‌କେ ଆମେ ଜାନବାର ଲାଗି ଆମେ କାଣା ବ୍ୟବହାର କରନା? ହୁଜ୍। ତାରପରେ ଲାଷ୍ଟରେ ଦେଖ, ହୁଜ୍ ୱାଜ୍ ଲେଫ୍ଟ। ହେଲା, କାହାରଟା ଛାଡ଼ିଦେଲେ? ମୁଇଁ ଇନ ଆନ୍ସର କହେମି କାହାର କି? କେନ୍ତା? କାହାରଟାକେ ଛାଡ଼ିଦେଲେ। ତମେ କାହାରଟାକେ ବେଲେ ଇନ ବ୍ୟକ୍ତି ବିଶେଷ ହେଇଯିବା ବେଲେ ମୋହନ ବି ହେଇପାରବା। ଆମର ସେନ୍ସ ଉପରେ ଅଛି। ମୁଇଁ କାହାରଟାକେ ଛାଡ଼ିଛେଁ, ମୁଇଁ କାହାରଟାକେ ଛାଡ଼ିଛେଁ ବେଲେ ମୁଇଁ ଭାବି ଯେ ମୋହନର ମୋବାଇଲ ଧରିଥିନି, ଆଉ ମୋହନର ମୋବାଇଲକେ ଧରିକରି ଛାଡ଼ିଦେଲି ବେଲେ ଛାଡ଼ିଦେନି ଆଉ ଘରକେ ପଲେଇ ଆସନି। ତ ମୁଇଁ କାହାରଟାକେ ଛାଡ଼ିଛେଁ? ମୋହନର ଛାଡ଼ିଛେଁ। ମୁଇଁ ଯଦି ଗୁଟେ ଡ୍ରାଇଭର ଏ, ତ ମୁଇଁ କାର୍ କି ଛାଡ଼ିଦେନି। ତ ମୁଇଁ ହେନ ପ୍ରଶ୍ନ ପଚରା ହଉଛେ କି ମୁଇଁ କାହାରଟାକେ ଛାଡ଼ଲି, କାର୍ କି? ତ ଏଇଟା ଥିଙ୍ଗସର ପୋଜେସନ୍ ହେଲା, ଥିଙ୍ଗର ପୋଜେସନ୍‌କେ ଶୋ କଲା, ପୋଜେସନ୍‌କେ ଆମେ ଜାନନା। କାର୍‌ର, ଇ କିଟା କାହାର? କାର୍‌ର କି ଏ? ମୋହନ୍ସ, ଏଇଟା ପିପୁଲକେ ଗଲା, ପିପୁଲର ପୋଜେସନ୍, ପର୍ସନର ପୋଜେସନ୍‌କେ ଦେଖାଲା। ହେଲା, ଆଉ ଇ ସବୁଥିରେ ଇ ହୁଜ୍‌ଟା ଆମର କାଣା? ସବଜେକ୍ଟିଭ ହିସାବେ ଆମେ ପ୍ରଶ୍ନ ପଚରେଇଛୁଁ। କାଣା ହିସାବେ ଆମେ ପଚରେଇଛୁଁ? ସବଜେକ୍ଟିଭ ହିସାବେ। ଏବେ ତୁମେ ଦେଖ ତାର ଅବଜେକ୍ଟିଭଟା, ଅବଜେକ୍ଟିଭ ବ୍ୟବହାର, ଅବଜେକ୍ଟିଭ ୟୁଜେସ୍ ଅଫ୍ ଇଟ୍। କାହାରଟା? ହୁଜ୍‌ର। Whose is he taking? କାହାରଟାକେ ସେ ନେଉଛନ୍? କାହାରଟାକେ ସେ ନେଉଛନ୍? ତ ଇନ ଆମେ କାମ କରବାର୍ ଲୋକ୍ କାଣା ହନ୍? ହି। ମେନ୍ ଆକ୍ସନ୍ ସେ କାଣା କରୁଛେ? ଟେକିଂ। ସେ ନେଉଛେ କିଛି ଜିନିଷ୍। ତ କାହାରଟାକେ ନେଉଛେ ସେ? ହୁଜ୍ ବୋଲି ଆମେ କରନା ବୋଲେ ଆମର ଅବଜେକ୍ଟର ପୋଜେସନ୍‌କେ ଦେଖାଉଛେ। ଇନ କାଣା ହଉଛେ? ଅବଜେକ୍ଟର ପୋଜେସନ୍‌କେ ଦେଖାଉଛେ କିମ୍ବା ଅବଜେକ୍ଟର ଓନରସିପ୍‌କେ ଦେଖାଉଛେ। କେନ୍ତା ଦେଖ, ହୁଜ୍ is taking. ଇତାର ଯଦି ଆମେ ଉତ୍ତର ବାଲା ଗୁଟେ ସେଣ୍ଟେନ୍ସଟେ ବନାମା ବୋଲେ ଦେଖ, He is taking Mohit bike. ମୋହିତର ବାଇକ୍‌କେ କିଏ ନଉଛେ? ହି। ତ ଇ ଯେନ୍ ହିଟା ମେନ୍ ଲୋକ୍ ଏ, ସବଜେକ୍ଟ ଏ, ହେଲା, ଆକ୍ସନ୍ କିଏ କରୁଛେ? ଆକ୍ସନ୍‌ଟା କାହାର ଉପରେ ହଉଛେ? ମୋହିତର ବାଇକ୍ ଉପରେ ହଉଛେ। ତ ଇଟାକେ ଆମକେ ଜାନବାର୍ ଲାଗି ତ ଆମେ ପ୍ରଶ୍ନ ପଚରଉଛୁଁ ବାଇକ୍‌ଟାକେ। ଲେକିନ୍ ଇ ବାଇକ୍ ଏ କାହାର? ଇ ବାଇକ୍ ଏ କାହାର? ଇ ବାଇକ୍‌ର ଓନର୍ କିଏ? ଓନର୍ ହେଲେ ମୋହିତ। କିଏ? ଓନର୍‌ଟା କିଏ ଅନ୍? ମୋହିତ। ତ ଇ ଯେନ୍ ଟୋଟାଲ ଇ ମୋହିତଟା ଗୁଟେ କାଣା? ଅବଜେକ୍ଟ ଏ, ଅବଜେକ୍ଟ। ଆଉ ଇ ଅବଜେକ୍ଟର ତାର ମାନେ ପୋଜେସନ୍‌ଟା କାଣା? ବାଇକ୍। ସରି, ପୋଜେସନ୍ ନାଇଁ, ଓନର୍। ଇ ବାଇକ୍‌ର ଓନର୍‌ଟା କିଏ ଅନ୍? ମୋହିତ। ଆଉ ମୋହିତ ଗୁଟେ କାଣା? ଅବଜେକ୍ଟ। ଆଉ ଅବଜେକ୍ଟର ତାର ଓନର୍‌କେ ଆମେ ଦେଖାବାର୍ ଲାଗି କାଣା ବ୍ୟବହାର କରନା? ହୁଜ୍। Whose is taking. ହେଲା, ଇନକା କାଣାକେ ଦେଖଉଛେ? ଅବଜେକ୍ଟର ପୋଜେସନ୍‌କେ ଦେଖଉଛେ। ସୋ, ଇ ହୁଜ୍‌ଟା ଅବଜେକ୍ଟର ପୋଜେସନ୍ ଲାଗି, ଅବଜେକ୍ଟର ଓନରସିପ୍ ଲାଗି ବ୍ୟବହାର ହେଇଛେ। ତାରପରେ ନେକ୍ସଟ ସେଣ୍ଟେନ୍ସରେ ଦେଖ, whose Whose did she Whose did she take? କାହାରଟାକେ ମାନେ ସେ ନେଲେ? ସେଟା ଆମର କାଣା ସ୍ତ୍ରୀଲିଙ୍ଗ ଜାନିଛ। ତ ଇନ ଆନ୍ସରଟା ହେଲା ଯେନ୍ତା she took ମୁଇଁ କାଣା କହେନି? She took Anita's jewellery. ହେଲା, she took Anita's jewellery. ତ ଇ ଯେନ୍ ହୁଜ୍ଟା ଅବଜେକ୍ଟ ଲାଗି ଆସିଛେ, ଅବଜେକ୍ଟର ଓନରସିପ୍ କି? ହୁଜ୍, କାହାରଟାକେ ସେ ନେଲେ, ହେଲା, କାହାରଟାକେ ସେ ନେଲେ ବୋଇଲେ ସେ ଅନିତାରଟାକେ ନେଲେ। ଅନିତାର କାଣା ନେଲେ? ଜୁଏଲାରୀକେ। ତ ଏଇ ଜୁଏଲାରୀର ତାଙ୍କର ଓନର କିଏ ଅନ୍? ଅନିତା। ହେଲା, ତ ଇଟାକେ ଜାନବାର୍ ଲାଗି ଆମେ ଫିର୍ କାଣା କରନା? ହୁଜ୍କେ ବ୍ୟବହାର କରନା। ତ ଅବଜେକ୍ଟର ପୋଜେସନ୍ କିମ୍ବା ଓନରସିପ୍କେ ଆମେ ହୁଜ୍ ଦ୍ୱାରା ଦେଖାନା। ହୁଜ୍ କାହାର ଲାଗି ପଚରାଇଛେ? ଅବଜେକ୍ଟର ପୋଜେସନ୍ ଲାଗି। ତ ଇଟା ଥିଲା ହୁଜ୍ର ବ୍ୟବହାର ଆମର ସବଜେକ୍ଟ ଆଉ ଅବଜେକ୍ଟ ହିସାବେ। କାଣା ଥିଲା ବ୍ୟବହାର? ସବଜେକ୍ଟ ଆଉ ଅବଜେକ୍ଟର ୟୁଜେସ୍ କାଣା ହୁଜ୍କେ ନେଇକରି। ମୁଇଁ ଡେସ୍କ୍ରିପସନ୍ରେ ଇ ଯେତ୍କି ବି ମୁଇଁ ପଢ଼ାନି, ହୁଜ୍, which, ହ୍ୱାଟ୍ର ଟୋଟାଲ୍ ସବଜେକ୍ଟିଭ୍ ଆଉ ଅବଜେକ୍ଟିଭ୍, ଦେନ୍ ଡିଫରେନ୍ସ ବାଲା ବି, କେନ୍ଟା ଆମେ ଥିଙ୍ଗସରେ କେନ୍ ଜାଗାନ ଆମେ ହୁଇଚ୍କେ ପ୍ରିଫର୍ କର୍ମା ଆଉ କେନ ହ୍ୱାଟ୍କେ ପ୍ରିଫର୍ କର୍ମା, ସବୁ ଡେସ୍କ୍ରିପସନ୍ରେ ସବୁ ଦେଇଦେମି, ହେଲା। ସେଟାକେ ତମେ ସେନୁ ନୋଟ୍ କରି ନେଇଯିବ, ଠିକ୍ ଅଛି। ତ ଆଜି ଆମେ ପଢ଼ନା କାଣା? ହୁଇଚ୍, what ଆଉ ହୁଜ୍ର ବ୍ୟବହାରଟା। ତ ନେକ୍ସଟ ଇତାର ପାର୍ଟ 3 ଯେନ୍ଟା ବନବା ଇଣ୍ଟରଗେଟିଭ୍ ପ୍ରୋନାଉନ୍ସର, ତାର ପାର୍ଟ 3 ଭିଡ଼ିଓଟା ଆମେ ଦେଖମା। ସେଥିରେ ଯେନ୍ ଆମର ନାଉନ୍ ଅଛି, ନାଉନ୍ଟା ଯେତେବେଲେ ଇଣ୍ଟରଗେଟିଭ୍ ପ୍ରୋନାଉନ୍ ସାଙ୍ଗେ ଆସଲେ, ସେହି ଇଣ୍ଟରଗେଟିଭ୍ ପ୍ରୋନାଉନ୍ ମାନେ ଡିଟରମିନର୍ ହେଇଯାଏସନ୍, କେନ୍ କ୍ଷେତ୍ରରେ ସେମାନେ ଆଉ କେତେବେଲେ ଡିଟରମିନର୍ର କାମ କରସନ୍। ତ ଆମେ ଚିହ୍ନବାରଟା ଶିଖମା ନେକ୍ସଟ କ୍ଲାସ୍ରେ, ନେକ୍ସଟ ସେସନ୍ରେ। ଡିଟରମିନର୍ କାଣା ଏ ଆଉ କେନ୍ତେଇ ତାର୍ ମାନେ ଗୁଟେ ଇଣ୍ଟରଗେଟିଭ୍ ପ୍ରୋନାଉନ୍ଟେ ଡିଟରମିନର୍ର କାମ କରସି, ଆଉ ସେନକା ତାର୍ ପାର୍ଟ ଅଫ୍ ସ୍ପିଚ୍ଟେ ଆମେ ଇଣ୍ଟରଗେଟିଭ୍ ପ୍ରୋନାଉନ୍ ନି କହିକରି ତାହାକେ ଆମେ ଡିଟରମିନର୍ସ ବୋଲିକରି କହେସୁଁ।